ନନୀ ଲୋ। ହଁ। ବାବୁ କୃଷ୍ଣ ବୋଇଲେ। ହେ। ସ୍ୱୟଂ କୃଷ୍ଣ ଭଗବାନ ଆସିଛନ୍। ହଁ। ନିଜେ କୃଷ୍ଣ ଆସିଛନ୍। ହଁ। ନନୀ। ହଁ। କୃଷ୍ଣ ଭଗବାନ ତ ଅଷ୍ଟପାଟ ବଂଶୀ ନାରୀ ବିହା ହେଇଥିଲେ। ହଁ। ନନୀ। ହଏ। ତାକର ଆଠଟା ଆଠଟା ନାରୀ। ସତେ। ତାକର ଅରିଜିନାଲ ନାରୀ ହଉଛନ୍ ଆଠଟା। ଆଠଟା। ଅଷ୍ଟପାଟ ବଂଶୀ ନାରୀ। ଆଜି ସେ ଅଷ୍ଟପାଟ ବଂଶୀ ନାରୀ ବାବଦରେ ପଚରେ ଦେଖମା। ହଁ। କେନ୍ତା କୃଷ୍ଣ ଯେ ଜଣା ପଡ଼ିଯିବା। ଜଣା ପଡ଼ବା। ତାକର ଆଠଟା ଆଠଟା ନାରୀ। ଆମର ମୁନୁଷ ଲୁକେ ଗୁଟେ ଯୁଡ଼େ ବିହା ହେଇଗଲେ ତ ଲୋକ୍ ହସି ପକଉଛନ୍। ହଁ ଲୋ ବହୁ। ବାବୁ, କେନ୍ତା ଲୋକ୍ ନାଇଁ ହେଇଥିବେ ଯେ ଆଠଟା ଆଠଟା ତାକର ମେହେଜି। ଆଠଟା ମାଇଝି ବୋଲ। ଆଜି ସେ ଅଷ୍ଟପାଟ ବଂଶୀ ନାରୀ ବାବଦରେ ବାବୁକେ ପଚରାମା। ହଁ। କହ ମୁରଲୀଧାରୀ, ଆର ଅଷ୍ଟପାଟ ବଂଶୀ ନାରୀ ତୁମରି ଗୋ, କହ ମୁରଲୀଧାରୀ, କହ ମୁରଲୀଧାରୀ, ଅଷ୍ଟପାଟ ବଂଶୀ ନାରୀ ତୁମରି ଗୋ, କହ ମୁରଲୀଧାରୀ। ଆଠ ଗୋଟି ନାରୀ ହେ ଦେବ ମୁରାରୀ ଗୋ, ହେ ଦେବ ମୁରାରୀ। ଆଠ ଗୋଟି ନାରୀ ହେ ଦେବ ମୁରାରୀ ଗୋ, ହେ ଦେବ ମୁରାରୀ। ଆର୍ କେତେ ଗୋଟି ସୁତ ହେଲେ ତୁମରି ଗୋ, କହ ମୁରଲୀଧାରୀ। ଅଷ୍ଟପାଟ ବଂଶୀ ନାରୀ ତୁମରି ଗୋ, କହ ମୁରଲୀଧାରୀ। ନନୀ ଲୋ। ହଁ ଲୋ ବହୁ। ସେ ଅଷ୍ଟପାଟ ବଂଶୀ ନାରୀର ପିଲା ଛୁଆ କେତେଟା ଯେ ବାବୁ କହିଦେବେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଏ ସଭା ଠାନେ କହେବ ମତେ, ଶୁଣିବେ ତ ଜ୍ଞାନୀ ପଣ୍ଡିତେ ଗୋ, ଶୁଣିବେ ତ ଜ୍ଞାନୀ ପଣ୍ଡିତେ। ସଭା ଠାନେ କହେବ ମତେ, ଶୁଣିବେ ତ ଜ୍ଞାନୀ ପଣ୍ଡିତେ ଗୋ, ଶୁଣିବେ ତ ଜ୍ଞାନୀ ପଣ୍ଡିତେ। ଇଟା ଅଧମ ଏଠୁ ଦେଖେ ବିଚାରି ମୁରଲୀଧାରୀ। ଏ ମତେ କହ ବିସ୍ତାରି, ମତେ କହ ବିସ୍ତାରି ମୁରଲୀଧାରୀ। ନନୀ ଲୋ। ହଁ ଲୋ। ସେ ଅଷ୍ଟପାଟ ବଂଶୀ ନାରୀ ପିଲା ଛୁଆ କେତେଟା ଯେ କହିଦେବେ। ହଁ। ଆଉ ଇଟା କେନ୍ ପୁରାଣରେ ଅଛି ଯେ କହିଦେବେ। ହଁ। ପଚରେଇ ଆସ ତ। ସେ ଅଷ୍ଟପହରୀର ତମ ଆଠଟା ପୁତ୍ର ନାଁ କହେବ? ଆର୍ କେନ୍ ପୁରାଣରେ ଲେଖା ହେଇଛେ ଯେ ସେଟା ବି କହେବ। ପିଲା, ଆର୍ ଭାତ ବୋଲି ଖାଇବୁ ଆର୍ ଖଟ ବୋଲି ଶୁଇବୁ। ତୁଇ ନିଜେ ଦେଖ। ମାମୁଁ ମଲା, କାଁ ହେଲା? ଆରେ ମାମୁଁ ଘର ବୋଲିକରି ଆସ୍ଲୁ। ବେଶ, ବେଶ। କମ ସେ କମ ଆସୁନ୍ ସାର୍ ଜଣେକେ ହଏ। ଭଞ୍ଜା ବଛା ବୋଲିକରି ଡାକି ନେଇଥିତ। ହଏ। ଖଟେ ପକେଇ ଦେଇଥିତ। ହଏ। ବସ ଗୋ ଭଞ୍ଜା ବୋଲିଥିତ। ପାଏନ୍ ଗଡ଼େ ଦେଇଥିତ। ଗୁଡ଼ ଧୁଇବ ଯା ବୋଲିଥିତ। ଆର୍ ଯେନ୍ଟା ପଚରାବାର କଥା ପଚରାଇଥିତ। ତୋର ମା ବୁଆ କେନ୍ତା? ନାଇଁ ପଚରାଇ କରି କେନ୍ତା ଘରକେ ଢୁକେଇ ଦେ ତୁ? ଆଏଲା କି ନାଇଁ ଆଏଲା? ଆର୍ ତୁମେ ତ ଅଷ୍ଟପାଟ ବଂଶୀ ବିବାହ ହେଇଛ। ହଏ। ସେ ଅଷ୍ଟପାଟ ବଂଶୀର କେତେଟା ଛୁଆ ପିଲା ବୋଲୁଛନ୍। କେନ୍ତା କର୍ମା ହୋ? ଇଟା କହେଲେ ଚିହ୍ନବ କାଁ ବୋଲ? ଇଟା କହେଲେ ଚିହ୍ନବ। ହଏ। ପହଲା ଇ ଗୁଟେ ଯଦି କହେଲେ ଚିହ୍ନବ କାଁ ବୋଲ? ବହୁତ ଚିହ୍ନବେ। ଆଉ ତମକେ ଢୁକାମୁ ଘରକେ। ଠିକ ଅଛେ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ସଜନୀ, ଅଷ୍ଟପାଟ ବଂଶୀ ମୋହର ପତ୍ନୀ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ସଜନୀ, ଅଷ୍ଟପାଟ ବଂଶୀ ମୋହର ପତ୍ନୀ। ଆଗୋ ଜଣକୁ 10ଟା ପୁତ୍ର, ଆଗୋ ଜଣକୁ 10ଟା ପୁତ୍ର, ଆଠ ଦଶା ମିଶି 80 ଯେ ହୋଇଲା। ଆଗୋ ଆଠ ଦଶା ମିଶି 80 ଯେ ହୋଇଲା। ଭାଗବତ ପଢ଼ି ପକା ଭାନୁ ସୁତା, ଲେଖେ କିରଟିର ବେଟା। ଲେଖେ କିରଟିର ବେଟା ଭାନୁ ସୁତା ଗୋ, ଭାଗବତ ପଢ଼ି ପକା। କୃଷ୍ଣ ଭଗବାନ ଯେନ୍ ଅଷ୍ଟପାଟ ବଂଶୀକେ ବିବାହ ହେଇଥିଲେ। ଆଚ୍ଛା, ଆଚ୍ଛା। ମାନେ ଆଠଟା ପାଟ ରାନୀ। ଆଚ୍ଛା ରେ ବାବୁରେ। ତାଙ୍କର ଆଠଟା ପତ୍ନୀ। ହଏ, ହଏ। ଗୁଟେ ପତ୍ନୀକେ 10ଟା, ଗୁଟେ ପତ୍ନୀକେ 10ଟା, ଆଠ ଦଶା 80ଟା। 80ଟା ମୋର ପିଲା ଜନ୍ମ ହେଇଥିଲେ। ଆର୍ ଇଟା ଭାଗବତରେ ପ୍ରମାଣ ଅଛେ। ହେଲା କି ନି ଗୋ ନନୀ? ନନୀ ଲୋ। ହଁ। ବାବୁ ବଏଲେ ମୋର 80ଟା ପିଲା ବଏଲେ। ହଁ। ନନୀ, କହେବ ମତେ ଖୁଲା ଖୁଲା ଗୋ ମୋର ଚକା ଡୋଲା। କହେବ, କହେବ, କହେବ ମତେ ଖୁଲା ଖୁଲା। ରୁକୁଣୀ ଯେବେ 10ଟା ପିଲା ଗୋ ମୋର ଚକା ଡୋଲା। କହେବ, କହେବ, କହେବ ମତେ ଖୁଲା ଖୁଲା। କହେବ ମତେ ଖୁଲା ଖୁଲା ଗୋ ମୋର ଚକା ଡୋଲା। କହେବ, କହେବ, କହେବ ମତେ ଖୁଲା ଖୁଲା। ନନୀ ଲୋ। ହଁ ଲୋ। ତାକର ପହେଲା ସ୍ତ୍ରୀ ହଉଛେ ରୁକ୍ଣୀ। ରୁକ୍ଣୀ। ରୁକ୍ଣୀକେ 10ଟା ପିଲା ହେଇଥିଲେ। ନନୀ, ହଁ? ତାକର ରୁକ୍ଣୀ ସ୍ତ୍ରୀକେ 10ଟା ପିଲା ହେଇଥିଲେ। 10ଟା ପିଲା। ସେ 10 ପିଲାକର୍ ନାଁ କାଁ କାଁ ନା ଯେ କହିଦେବ। ଆରେ ଗୁଟା ଗୁଟା କରି କାନୁ କହିଦେବ ମତେ। ଶୁଣଲେ ସିନା କୃଷ୍ଣ ବୋଲି ଯିବି ମୁଇଁ ପରତେ। ଆରେ ଗୋଟି ଗୋଟି କରି କାହ୍ନୁ କହିଦେବ ମତେ। ଆରେ ଶୁଣଲେ ସିନା କୃଷ୍ଣ ବୋଲି ଯିବି ମୁଇଁ ପରତେ। ଏଠୁ ଭାଲି ଭାଲି ମଲା ଗୋ ମୋର ଚକା ଡୋଲା। କହେବ, କହେବ, କହେବ ମତେ ଖୁଲା ଖୁଲା। ରୁକୁଣୀର୍ ଯେବେ 10ଟା ପିଲା ଗୋ ମୋର ଚକା ଡୋଲା। କହେବ, କହେବ, କହେବ ମତେ ଖୁଲା ଖୁଲା। ନନୀ ଲୋ। ଓ। ତାକର ରୁକ୍ଣୀର 10ଟା ପିଲା ଯେନ୍। ହଁ। 10 ପିଲାକର୍ ନାଁ କେଁ କେନା ଯେ କହିଦେବେ। ହଁ। ଆଉ ଇଟା କେନ୍ ପୁରାଣରେ ଅଛେ ଯେ କହିଦେବେ। ହଁ। ପଚରେ ଆସ ତ। ତମର ରୁକ୍ଣୀ ସ୍ତ୍ରୀର କେତେଟା ପିଲା, ଆଉ ସେ ପିଲାମାନଙ୍କର ନାଁ କାଁ କହେବ? ଆଉ ଇଟା କେନ୍ ପୁରାଣରେ ଲେଖା ହେଇଛେ ଯେ ସେଟା ବି କହେବ। ମଞ୍ଜଳା ପୁରାଣ ଥି ଲେଖା ହେଇଛେ ଇଟା। ମୋର୍ ପୁରାଣରେ। କାଁ ବୋଲୁଛନ୍ ସଖା? କାଁ ବୋଇଲେ? ତମର ରୁକ୍ଣୀକେ କେତେଟା ପିଲା ହେଇଥିଲା ବୋଲଛନ୍? ରୁକ୍ମଣୀକେ ବି 10ଟା ପିଲା। ବେଶ, ସେ ଛୁଆମାନଙ୍କର ନାଁ ଫେର୍ କହେବ ବୋଲଛନ୍ ଯେ। 10ଟା ପିଲା ବୋଇଲେ ନାଇଁ ହେବେ, ଛୁଆମାନଙ୍କର ନାଁ ଫେର୍ କହେବ। ଛୁଆମାନଙ୍କର ନାଁ କହ ବୋଲୁଛ? ଆଚ୍ଛା, କହିଦେଲେ ଘରକେ ନେବା କେଁ ବୋଲ? କହିଦେଲେ ଘରକେ ନେବ କାଁ ଆଗ ମାଉସୀ? ଓ। ତୁଇ ହେଲେ କରତୁ କିନି ଦୟା ଟିକେ। ଆହା। ହେଁ? ଆଗ କହ ତାଲି ବଲ। ଯେନ୍ଟା ପଚରା ହେଇଛେ ସେଥିର ଉତ୍ତର ଆସୁ, ତାଲି ବଲ। ଆଗ ତ କହି ତ ସାର, ନେମୁ କି ନି ନେଉ ଯେ ସେତେବେଲେ ଜନା ପଡ଼ବା। ଠିକ୍ ଅଛେ, ହେନ୍ତା ହେଲେ ଶୁଣୁଥ ଗୋ। ହୋ ମାଇ ମୋର ଗଲାର ହାର, ହେ ତୁମେ ଶୁଣ ଗୋ ପ୍ରଶ୍ନ ଉତ୍ତର। ମାଇ ମୋର ଗଲାର ହାର, ହେ ତୁମେ ଶୁଣ ଗୋ ପ୍ରଶ୍ନ ଉତ୍ତର। ରୁକ୍ମିଣୀ ଦେବୀର ଗୋ 10ଟା କୁମାର। ରୁକ୍ମିଣୀ ଦେବୀର ଗୋ 10ଟା କୁମାର। ନାମ କହୁଛି ତାଙ୍କର। ମାଇ ମୋର ଗଲାର ହାର, ତୁମେ ଶୁଣ ଗୋ ପ୍ରଶ୍ନ ଉତ୍ତର। ଗଣୁଥ ହେନ୍ତା ହେଲେ। ଆଗ ପ୍ରଦ୍ୟୁମ୍ନ ବୋଲି ନା ଗୋ ପ୍ରଥମ ନାମ। ଚାରୁଦେଷ୍ଣା ବୋଲି ଗୋ ଦ୍ୱିତୀୟ ଜାଣ। ପ୍ରଦ୍ୟୁମ୍ନ ବୋଲି ନା ଗୋ ପ୍ରଥମ ନାମ। ଚାରୁଦେଷ୍ଣା ବୋଲି ଗୋ ଦ୍ୱିତୀୟ ଜାଣ। ସୁଦେଷ୍ଣା ପ୍ରସିଦ୍ଧି ତୃତୀୟର ନାମ। ସୁଦେଷ୍ଣା ପ୍ରସିଦ୍ଧି ତୃତୀୟର ନାମ। ଚାରୁଦେହ ଚତୁର୍ଥର। ମାଇ ମୋର ଗଲାର ହାର, ତୁମେ ଶୁଣ କୃଷ୍ଣ ଗୋ ଉତ୍ତର। ସଖା, ଆଗୋ ସୁଚାରୁ ବୋଲି ନା ଗୋ ପଞ୍ଚମ ନାମ। ଚାରୁଗୁପ୍ତ ବୋଲି ଗୋ ଷଷ୍ଠମ ନାମ। ସୁଚାରୁ ବୋଲି ନା ଗୋ ପଞ୍ଚମ ନାମ। ଚାରୁଗୁପ୍ତ ବୋଲି ଗୋ ଷଷ୍ଠମେ ଜାଣ। ଭଦ୍ରଚାରୁ ସାତ ଗୋ ପ୍ରାଣ ସଙ୍ଗାତ। ଭଦ୍ରଚାରୁ ସାତ ଗୋ ପ୍ରାଣ ସଙ୍ଗାତ। ଚାରୁଚନ୍ଦ୍ର ଅଷ୍ଟମର। ମାଇ ମୋର ଗଲା, ତୁମେ ଶୁଣ ଶୁଣ ଗୋ ଉତ୍ତର। ଆଗୋ ବିଚାରୁ ବୋଲି ନା ଗୋ ଅଟେ ନବମ। ଦଶମର ନାମ ଚାରୁ ଗୋଧନ। ବିଚାରୁ ବୋଲି ନା ଗୋ ନବମ ନାମ। ଦଶମର ନାମ ଚାରୁ ଗୋଧନ। ଭାଗବତ ଗ୍ରନ୍ଥ ଦେଖିବ ସଙ୍ଗାତ। ଭାଗବତ ଗ୍ରନ୍ଥ ଦେଖିବ ସଙ୍ଗାତ ଗୋ, ଦେଖିବ ସଙ୍ଗାତ। କେନ୍ତି ଅଛେ? ଭାଗବତ ଗ୍ରନ୍ଥ ଦ୍ୱାରିକା ଲୀଳା। ବର୍ତ୍ତମାନ ଜାନ୍ନେ ବି ଅଛେ, ଆନିକରି ଫାଡ଼ି କରି ଦେଖୁଥିବେ ବୋଲେ ବି ଦେଖୁଥାଉ। ସଖା, ହେ ଭାଗବତ ଗ୍ରନ୍ଥ ଦେଖିବ ସଙ୍ଗାତ। ଆକ୍ରାନ୍ତ, ଦେଖିବ ସଙ୍ଗାତ ଗୋ, ଦେଖିବ ସଙ୍ଗାତ। କାର ଲେଖା? ଲେଖେ ଅଏଁଠୁ ପାମର, ମାଇ ମୋର ଗଲା ଧାର, ତମେ ଶୁଣ ଗୋ ପ୍ରଶ୍ନ ଉତ୍ତର। ସଖା, ଭାଗବତ ଗ୍ରନ୍ଥରେ ଅଛେ, ଭାଗବତକେ ପଢ଼ିକରି ଆମର ଅଏଁଠୁ ଗୁରୁ ଲେଖିକରି ଆମକୁ ଦେଇଛନ୍। ହେଲା କି ନାଇଁ? ମନକେ ଗଲା କି ନାଇଁ ବଲ? ଇହାଦେ ହେଲା କି ନାଇଁ? ନନୀ ଲୋ। ଓ। ହେଲା ବୋଲୁଛନ୍। ହଏ। ନନୀ, ଗୁଟେ ରାନୀ ଗଲା। ହଁ। ଆର୍ ଅଛନ୍ ତାଲି ସାତଟା। ହେଲା ବୋଲୁଛ? ହେଲା ବୋଲୁଛ କାଁ? କାଁ ହେଲା? ଗୁଟେ ରାନୀ ଯାଇଛେ, ଆର୍ ଅଛନ୍ ତାହେଲେ ସାତଟା। ଆର୍ ସାତଟା ଅଛନ୍ ଯେ କାଁ ହେଲା? ଗୁଟେ ଗୁଟେ କରି ସବୁ ପଚରାମି, ହେଲା ବୋଲୁଛ? କିଛି ନାଇଁ ହେବାର୍ ତାଲି। ହେ ରାଧିକା ବୋଲନ୍ତି ନନ୍ଦର ବଲା, କହ ସତ୍ୟଭାମାର କେତେଟା ପିଲା ଯେ ନାମ ମାନେ ଦେବ କହି। ଭାବଗ୍ରାହୀ, ଭାବଗ୍ରାହୀ ଗୋ ବାବୁ, ଭାବିଅ ଏଠୁ ଲେଖଇ। ନନୀ ଲୋ। ଓ। ତାକର ସତ୍ୟଭାମାର ସ୍ତ୍ରୀର କେତେଟା ପିଲା ଛୁଆ ଦେ କହିଦେବେ। ହଁ। ସେ ପିଲାମାନଙ୍କର ନାଁ କାଁ କାଁ ଯେ କହିଦେବେ। ହଁ। ଏଇଟା କେନ୍ ପୁରାଣରେ ଅଛେ ଯେ କହିଦେବେ। ହଁ। ସେ ସତ୍ୟଭାମାର କେତେଟା ପୁତ୍ର, ଆଉ ସେ 10ଟା ପୁତ୍ରର ନାଁ କହିବ, ଆଉ ଏଟା କେନ୍ ପୁରାଣରେ ଲେଖା ହେଇଛେ ସେଟା ବି କହିଦେବ। ସଖା। ଓଏ। ତ ମାଇ ଘରେ ବୋଲୁଛନ୍। ବେଲ୍ ବେ। ସତ୍ୟଭାମାର କେତେଟା ପିଲା? ବେଲ୍ ବେ, ସେ ଛୁଆମାନଙ୍କର ନାଁ ବି କହେବ। ସେ ଛୁଆମାନଙ୍କର ନାଁ ବି କହେବ। ତ ସତ୍ୟଭାମାର ବି ହଉଛେ 10ଟା ପିଲା। ବେଲ୍ ବେ। ତ ସେ 10ଟା ପିଲାର ନାଁ କହ ବୋଲୁଛନ୍। ଛାଡ଼ ପିଲା। ଆଗୋ ସେ ସତ୍ୟଭାମାର 10ଟି କୁମର, ଶୁଣ ଆଗୋ ନାରୀବର, ତୁମେ ଶୁଣ ଆଗୋ ନାରୀବର। ଆମେ ତ ଗୋଟି ଗୋଟି କରି ନାମ ଦେମି କହି ଯେ ମନେ ରଖ ଗଲାର ହାର। ଆମେ ତ ଗୋଟି ଗୋଟି କରି ନାମ ଦେମି କହି ଯେ ମନେ ରଖ ଗଲାର ହାର। ବାବୁଚରଣ, ସପର ନାକ ପାଟି, ଯାହା ଯାସି ସିରିଆଲ ଯାସି। ଇନର ପଦେ, ହେ ଡାଲର ପଦେ, ମହୁଲର ପଦେ ନାଇଁ ହୁଏ। ଓଏ, ରାବଣ କେନ୍ତା କରି ମାରଲା, ସେ କୁଷ୍ଠ ନିକେ ଗଲା ଯେ। ହଁ। ଆଗୋ ପ୍ରଥମରେ ଭାନୁ, ଦ୍ୱିତୀୟ ସୁଭାନୁ, ତୃତୀୟ ସ୍ୱରଭାନୁ ଜାଣ। ମାଇ ଗୋ ତୃତୀୟ ସ୍ୱରଭାନୁ ଜାଣ। ଚତୁର୍ଥ ନାମ ଯେ ପ୍ରଭାନୁ ହୋଇଲା, ପଞ୍ଚମରେ ଭାନୁମାନ। ସଖା, ଆଗୋ ପ୍ରଥମରେ ଭାନୁ, ଦ୍ୱିତୀୟ ସୁଭାନୁ, ତୃତୀୟ ସ୍ୱରଭାନୁ ଜାଣ। ମାଇ ଗୋ ତୃତୀୟ ସ୍ୱରଭାନୁ ଜାଣ। ଚତୁର୍ଥ ନାମ ଯେ ପ୍ରଭାନୁ ହୋଇଲା, ପଞ୍ଚମରେ ଭାନୁମାନ। ଚନ୍ଦ୍ରଭାନୁ ବୋଲି ଷଷ୍ଠ ମୋର ନାମ, ଷଷ୍ଠ ମୋର ନାମ ଗୋ, ଷଷ୍ଠ ମୋର ନାମ। ବୃହଦ ଭାନୁ ଅଟେ ସପ୍ତମର, ବୃହଦ ଭାନୁ ଅଟେ ସପ୍ତମର। ଆମେ ତ ଗୋଟି ଗୋଟି କରି ନାମ ଦେମି କହି ଯେ ମନେ ରଖ ଗଲାର ହାର। ପ୍ରତିଭାନୁ ବୋଲି ଅଷ୍ଟମ ଯେ ନାମ, ଶ୍ରୀଭାନୁ ନବମ ନାମ। ମାଇ ଗୋ, ଶ୍ରୀଭାନୁ ନବମ ନାମ। ପ୍ରତିଭାନୁ ବୋଲି ଦଶମର ନାମ, ଶୁଣିଲ ତ ପ୍ରାଣଧନ। ଅତିଭାନୁ ବୋଲି ଅଷ୍ଟମର ନାମ, ଶ୍ରୀଭାନୁ ନବମ ନାମ। ମାଇ ଗୋ, ଶ୍ରୀଭାନୁ ନବମ ନାମ। ପ୍ରତିଭାନୁ ବୋଲି ଦଶମର ନାମ, ଶୁଣିଲ ତ ପ୍ରାଣଧନ। ଏମନ୍ତ ପ୍ରକାରେ ଭାଗବତ ଅଛି, ଭାଗବତ ଅଛି ଗୋ, ଭାଗବତ ଅଛି। ଗୁରୁଙ୍କର ବାପାର ନାଁ ଟିକେ ଦେଇଦେମା। ଗୀତା ଲେଖେ କିରଟିର କୁମର, ଛୋଟର ମାଲରେ ତାଙ୍କର ଘର। ଆମେ ତା ଗୋଟି ଗୋଟି କରି ନାମ ଦେଲି କହି ଯେ, ମନେ ରଖ ଗଲାର ହାର। ହେଲା କି ନାଇଁ ଗୋ ମାଇ? ଇହାଦେ ହେଲା କି ନି ଗୋ ମାଉସୀ? ନନୀଲ। ହେଲା ବୋଲୁଛନ୍। ହଏ। କିଛି ନାଇଁ ହେବାର ତାଲେ, ଇଟା ଷ୍ଟାର୍ଟିଂ ହେତେଲ୍ ଯାଉଛେ ବଲ। କିଛି ନାଇଁ। ନନୀଲ। ଯୁଡ଼େ ରାନୀ ଗଲେ। ହଁ। ଆର୍ ଅଛନ୍ ତାଲି ଛଅଟା, ହେଲା ବୋଲୁଛ। ମୋର୍ ସୁନା କୁଞ୍ଜ ବିହାରୀ। ଏ ମୁଇଁ କଥା ଗୁଟେ ପଚାରୁଛେଁ, ସଭାରେ କହେବ ଖୁଲି। ମୁଇଁ କଥା ଗୁଟେ ପଚାରୁଛେଁ, ସଭାରେ କହେବ ଖୁଲି। ମୋର୍ ସୁନା କୁଞ୍ଜ ବିହାରୀ। ଆର ସତର କେତୋଟି ପିଲା, ଏ ମତେ କହିଦେବ ଚକାଡୋଳା। ଆରେ ସତର କେତୋଟି ପିଲା, ଆଚ୍ଛା। ଏ ମତେ କହିଦେବ ଚକାଡୋଳା। ଆରେ ଗୋଟି ଗୋଟି କରି ମତେ ନାମ କହିବ ବିସାରି। ଆରେ ଗୋଟି ଗୋଟି କରି ମତେ ନାମ କହିବ ବିସ୍ତାରି, ମୋର୍ ସୁନା କୁଞ୍ଜ ବିହାରୀ। ନନୀଲ। ସେ ସତ୍ୟବତୀ ନାରୀର କେତେଟା ପିଲା ଛୁଆ ଯେ କହିଦେବେ। ହଁ। ସେ ପିଲାମାନଙ୍କର ନାଁ କାଁ କାଁ ନାଁ ଯେ କହିଦେବେ। ହଁ। ନନୀ, ହଁ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆରେ ସଭାରେ କହେବ ମତେ, ବାବୁ ଗୋ ଶୁଣିବେ ଜ୍ଞାନୀ ପଣ୍ଡିତେ। ଆରେ ସଭାରେ କହେବ ମତେ, ବାବୁ ଗୋ ଶୁଣିବେ ଜ୍ଞାନୀ ପଣ୍ଡିତେ। ଆରେ ଛୋକର ମାଲ ଏଠୁ ଲେଖିଦେଲେ ଭାବି କରି। ଆଚ୍ଛା। ଆରେ ଛୋକର ମାଲ ଏଠୁ ଲେଖିଦେଲେ ଭାବି କରି, ମୋର୍ ସୁନା କୁଞ୍ଜ ବିହାରୀ। ନା ଲୋ ନନୀ। ହଁ। ଇଟା କେନ୍ ପୁରାଣରେ ଅଛେ ପଚରି ଆସ ତ। ଇଟା କେନ୍ ପୁରାଣରେ ଅଛି? ସଖା। କାଁ ବଏଲେ ଶୁନଲ? କାଁ ବଏଲେ? 3 ନମ୍ବର ନାରୀ ହଉଛେ ତୁମର ସତ୍ୟା। ବେବେ। ତ ସତ୍ୟାର କେତେଟା ପିଲା? ହଏ, ସେ ଛୁଆମାନଙ୍କର। ସେ ପିଲାମାନଙ୍କର ନାଁ ବି କହ ବୋଲୁଛନ୍। ବେବେ। ଗୁଟେ କହିଲେ କହିଦେଲା। ହଏ, ଦୁଇଟା। ଦୁଇଟା କହିଲେ କହିଦେଲା। ଇଟା ଆମେ ନାଇଁ ଜାନି ବୋଲିକରି କହ। ଇଟା ଠୁଲେ ଲାଗନୁ, କାଲକେ କହିଦେମୁ। ଏଟା କାଣା କ୍ରିକେଟ ଟିମ୍ କଲ ଯେ ଇନକେ ଢୋଲ ଲଗେଇଛ? ନାଇଁ ଜାନତେ ଇନକେ କାହିଁ ଅଛ? ଜାନିଛ କି ନାଇଁ ଜାନି? ଜାନିଥ ତ ଚୁପଚାପ ଉତ୍ତର ଦେ, ନାଇଁ ଜାନି ବେଲେ ଇନୁ ଯା। ହେଥିଲାଗି କାଁ ବୋଲସନ୍ ଜାନିଛୁ? କାଁ ବୋଲସନ୍ ବିଲା? ସ୍ତ୍ରୀଂ ଚ ପୁଂସା ଚ ନୈବ ତୁଲ୍ୟ କଦାଚନ ପୁଂସଃ ପରିତ୍ୟାଗୁଂ ନୟନ୍ତି। ଚାଲ ଗୁଲା ଗୁଲା। ସ୍ତ୍ରୀ ଗଚ୍ଛତାଂ ପତି ସର୍ବାଙ୍ଗ କଲ୍ୟାଣତଃ। ଆଚ୍ଛା, ଆଚ୍ଛା। ପୁରୁଷ ସଙ୍ଗରେ ନାରୀ କେବେ ନୁହେଁ ତୁଳ। ବେ। ଗଙ୍ଗା ପରି ହୋଇବ କି କୂଅର ଯେ ଜଳ। ବେ। ପୁରୁଷର ସାଙ୍ଗେ ଗୁଟେ ନାରୀ କେବେ ବି ସମାନ ହେଇ ନାଇଁ ପାରେ। ହେଇପାରେ। ଗଙ୍ଗାର ପାଣି କାହିଁ, ଗୁଟେ ବନ୍ଧର ପାଣି କାହିଁ। ପାଣି କାହିଁ, ସମାନ କର। ନାୟିକା ଅଟଇ ପୁଂସ ପାଦ ଚାକିରିଣୀ। ବେ। ପୁରୁଷ ଅଟଇ ଜାଣ ଜଗତେ ନୁରମଣି। ବେ। ନନିଲା। କାଣା ଭାବୁଛ ଆମକୁ ତୁମେ? ବାର ବାର, ବାର ବାର ପଚରାଉଛ। ବେଦର ବୃତ୍ତାନ୍ତ ପ୍ରାଣୀ ହୁଅନ୍ତି ଏପଟ ସେପଟ। ଜାନିଛ କି ନାଇଁ ଜାନି ଇନକେ ଆସିଛ? ମାହାଜି ଲକ୍ଷ୍ମୀ, ମାହାଜି ଦୁର୍ଗା, ମାହାଜି ମହାକାଳୀ। ଇ ମାହାଜି ମାନକେ ନାଇଁ ହେବ ଚାହାଲି, ମାହାଜି ମାନେ ଦୁନିଆ ଦେସନ୍ ଜାଲି। ଜାନିଛ କି ନାଇଁ ଜାନି ଇନକେ ଆଇଛ? ଜାନିଛ କି ନାଇଁ ଜାନି ଇନକେ? ତୁମେ ପରେ ତ୍ରିନାଥ କୃଷ୍ଣ। ଆର୍ ତୁମେ ପରେ ସେ ସପରନା? ହଁ, ଯେନ୍ଟା ପଚରା ହେଇଛେ, ଏଥିରୁ ଉତ୍ତର ଆସୁ ଦେଲି। ଆଜି ଜଣା ପଡ଼ିଯିବା। ଜଣା ପଡ଼ବା, ଉତ୍ତର ଆସୁ। ହଁ, ଯେନ୍ କେତେଟା କୃଷ୍ଣକେ ଯେନ୍ ନାଇଁ ଖେଦିଛ କାଁ? ହଁ। ଆଜି ଜଣା ପଡ଼ିଯିବା। ଜଣା ପଡ଼ବା। ଇ କଲେଜକେ ଟିକେ ଖେଦି କରି ଦେଖ ତମେ, ଦେଖ। ଇଟା ନା କେ? କେନ୍ତା ନାକ ଯେ ଦେଖମି ଆଜି? ଭେନ୍ ଦେଖିକରି ମାରବା ଯାବେ ଡିଙ୍ଗ ଡାଙ୍ଗ ଡିଙ୍ଗ ପାରେଥି ଚାଟ। ବାବୁ, କାହ୍ଲେ କଲେଜ ଦୁସେ ନାକ। ନାକକେ ମାର ନାଇଁ ବଲବ। ତୁମର କାଲ ପୁରି ଗଲା ବୋଲିକରି ମତେ ଡାକଲ ଏକା, ମନେ ରଖିଥ। ନାକ ହୁସିଆର ହେଇକରି ଥିସି, ସୋର ରଖିଥିବ ଏଇ କଥା। ଶୁଣୁଥ। ଚାଲୁ ଉତ୍ତର ଆସୁ। ସତ୍ୟର ଯେନ୍ 10ଟା ପିଲା, ତାଙ୍କର ନାଁ କହ ବୋଲୁଛନ୍। ମାଇ ଗୋ, ଭାଗବତରେ ଅଛେ, ସଜନୀ ଗୋ, ଭାଗବତରେ ଅଛେ। କେନ୍ ଖଣ୍ଡେ? ଇଟା ଦ୍ୱାରିକା ଲୀଳାରେ ଲେଖା ହୋଇଛେ, ଇଟା ଦ୍ୱାରିକା ଲୀଳାରେ ଲେଖା ହୋଇଛେ, ସଜନୀ ଗୋ, ଭାଗବତରେ ଅଛେ, ସଜନୀ ଗୋ, ଭାଗବତରେ ଅଛେ। ସଖା, ଆଗୋ ବୀର ବୋଲି ପ୍ରଥମ ନାମ, ଦ୍ୱିତୀୟରେ ଚନ୍ଦ୍ରପୂର୍ଣ୍ଣ ଗୋ, ତୃତୀୟରେ ଅଶ୍ୱସେନ ଗୋ, ଚିତ୍ରଗୋ ଚତୁର୍ଥ ନାମ। ବୀର ବୋଲି ପ୍ରଥମ ନାମ, ଦ୍ୱିତୀୟରେ ଚନ୍ଦ୍ରପୂର୍ଣ୍ଣ ଗୋ, ଚିତ୍ରଗୋ ଚତୁର୍ଥ ନାମ ଗୋ, ଚିତ୍ରଗୋ ଚତୁର୍ଥ ନାମ। ଆଗୋ ପଞ୍ଚମର ନାମ ଶୁଣ ପ୍ରାଣଧନ। 5 ନମ୍ବର ନାଁ କାଣା ରହିଛେ? ଆଗୋ ପଞ୍ଚମର ନାମ ବୃଷ ରହିଛେ, ପଞ୍ଚମର ନାମ ବୃଷ ରହିଛେ। ମାଇ ଗୋ, ଭାଗବତରେ ଅଛେ, ମାଇ ଗୋ, ଭାଗବତରେ ଅଛେ। ସଖା, ଆଗୋ ଷଷ୍ଠମରେ ବେଗବାନ, ସପ୍ତମରେ ଅଟେ ଶ୍ରୀମାନ ଗୋ, ଶଙ୍କୁ ବୋଲି ଅଷ୍ଟମ ନାମ ଗୋ, ବସୁଆମ ଅଟେ ନବମ। ଷଷ୍ଠମରେ ବେଗବାନ, ସପ୍ତମରେ ଅଟେ ଶ୍ରୀମାନ ଗୋ, ଶଙ୍କୁ ବୋଲି ଅଷ୍ଟମ ନାମ ଗୋ, ବସୁଆମ ଅଟେ ନବମ। ଆଗୋ କୁନ୍ତୀ ଦଶମରେ କହିଲି ସଭାରେ। ସଖା, ଇଟା ଅଏଁଠୁ ରସିଆ ଗୀତ ଲେଖିଛେ, ଇଟା ଅଏଁଠୁ ରସିଆ ଗୀତ ଲେଖିଛେ, ସଜନୀ ଗୋ, ଭାଗବତରେ ଅଛେ, ସଜନୀ ଗୋ, ଭାଗବତରେ ଅଛେ। ମାଉସୀ ଗୋ, ତୁମର ଭାଉଜକେ ପଚରେଲେ ତ ହେଲା। ହେଲା କା? ଇହାଦେ ହେଲା କା? କେନ୍ ଆଲୋ ବହୁ? ବା, ବା। ହେଲା କା ବୋଲ? ଚାଲୁଛନ୍। ହେଲା ବୋଲଛନ୍। ହେ। କିଛି ନାଇଁ ହେବାର ତାହେଲେ ବୋଲ। କିଛି ନାଇଁ। କିଛି ନାଇଁ ହେବାର ତାହେଲେ, ଷ୍ଟାର୍ଟିଂ ହେତେ ଯାଉଛେ। ଏବେ ଜାନିଛେ ଯେ ଆସୁ। ରାଧିକା ବୋଲନ୍ତି, ହେ ଗୋପୀନାଥ, ଆର୍ କାଳିନ୍ଦୀ ଦେବୀର କେତେଟା ସୁତ ଯେ ସଭାରେ କହେବ ମତେ। ଆର୍ ଗୋଟି ଗୋଟି କରି ବୁଝାଇ କହିବ। ଶୁଣିବେ ଜ୍ଞାନୀ ପଣ୍ଡିତ ଗୋପୀନାଥ, ଅଏଁଠୁ ଲେଖ ଇ ଗୀତ। ଅଏଁଠୁ ଲେଖ ଇ ଗୀତ ଗୋପୀନାଥ, ଅଏଁଠୁ ଲେଖ ଇ ଗୀତ। ନାଲୋ ନନୀ। ଓ। ତାକର କାଳିନ୍ଦୀ ଦେବୀର, ହଁ। ସେ ରାନୀର କେତେଟା ପିଲା ଛୁଆ ଯେ କହିଦେବ। ହଁ। ସେ ପିଲାମାନଙ୍କର ନାଁ କାଁ କାନା ଯେ କହିଦେବ। ହଁ। ଆଉ ଇଟା କେନ୍ ପୁରାଣରେ ଅଛେ? ପଚରି ଆସ ତ। ପିଲା। ସେ କାଳିନ୍ଦୀ ଦେବୀର ଫେର୍ କେତେଟା ଛୁଆ ପିଲା ଯେ ସେଟା ଫେର୍ କହେବ ବୁଲଛନ୍ ତାଙ୍କର ନାଁ ମାନେ। ଖାଇବ, ମୁଇଁ ତ କହିଦେଇଛେ ଜଣେକେ 10ଟା, ଆଠ ଦଶା 80ଟା। 80ଟା ହେଲା, ଆମର 80ଟା ଛୁଆ। 80ଟା ମୋର ପିଲା। ନନୀ ଲୋ, 80ଟା ପିଲା ବୋଇଲେ ହେନେ ଯା, ପିଲାମାନଙ୍କର ଗୁଟେ ଗୁଟେ କରି ନାଁ କହେତେଲ୍ ଯାଅ। ଗୁଟେ ଗୁଟେ କରି ନାଁ କହେତେଲ୍ ଯାଅ। ଏନ୍ତା ବୋଲିଥିଲେ ମୁଇଁ ନି ଆଇଥିତି ପିଲା। ତୋର୍ ଲାଗି ତ ମୁଇଁ ବି ଆସିଲି ବୋ। ଭୁଲ ବସ୍ ବସି ଦେଇଛୁ। ଭୁଲ ବସ୍, ତୁଇ କାଁ କରି ଆ ବୋ, ପ୍ରୋଗ୍ରାମ ଦୁଇଟା ଚଲେଇ ଦେବୁ ମତେ ବୋଇଲ। ସୋର ପଲେଇ ଯିବା, କାହିଁ ଯିବ ଯେ ସୁନା ନାଇଁ ଜାନ। ଠିକ୍ ଅଛେ, କହିଦେଲେ ବିଶ୍ୱାସ କରବ। ହଁ, ତାର ପୁତର ଅଛି। ଆଚ୍ଛା, ଘରକେ ନେବ। ଆଗ କହ ତାଲି। ଓଲା କହି ତ ସାର। କମ ସେ କମ ଦହି ମହି ଟିକେ ଦିଅ ଗୋ। ହଁ, ଠିକ୍ ଅଛେ। ସଖା, ତ ଭାଗବତ ହିସାବେ ଯିମା ଇହାଦେ। କାଳିନ୍ଦୀ ଦେବୀର 10ଟା ପିଲାର ନାଁ ପତରେଇଛନ୍। ଆଗ ସାଧୁ ସୁନ୍ଦର ଶ୍ରୋତ କବି, ଆବର ବୃଷ ଅନୁଭବୀ, ବୀର ସୁବାହୁ ଭଦ୍ର ଏକ, ଶାନ୍ତି ଅଷ୍ଟମ ଯେ ସମକ, ଦରଶ ପୂର୍ଣ୍ଣ ମାସ ଶେଷ, ଆର୍ କାଳିନ୍ଦୀ ପୁତ୍ର ଏ ଯେ ଦଶ। ଯେ କହିଲି ତୁମ୍ଭ ଆଗରେ, ଆର୍ ଦ୍ୱାରିକା ଲୀଳାକୁ ଦେଖିବ ସଜନୀ, ଆଗ ଦ୍ୱାରିକା ଲୀଳାକୁ ଦେଖିବ ସଜନୀ। ଅଏଁଠୁ କଲେ ରଚନ ପ୍ରାଣଘନ, ଯାଇ ପଢ଼ ଗୋ ବହନ। ସଖା, ହେଲା କି ନି ବୋଲ? ଇହାଦେ ହେଲା କି ନି? କାଣା ହେଲା? ଆହୁରି ରାନୀ ମାନେ ଅଛନ୍ ତାଲି, ହେଲା ବୋଲୁଛ? ମା ଯେନ୍ କାଳିନ୍ଦୀ କିଛି ନାଇଁ ହେବାର ତାଲି। ହେ ରାଧିକା ବୋଲନ୍ତି, ହେ ନାରାୟଣ, ଭାଗବତ ପଢ଼ି କରୁଛ ଟାଣ ଯେ, କଥାଟେ କହେବ ମତେ। ଲଫଣା ନାରୀର କେତେ ଗୋଟି ସୁତ, ଆଗ ଲଫଣା ନାରୀର କେତେ ଗୋଟି ସୁତ, ସଭାରେ କହେବ ମତେ ଟିକେ ଟିକେ, ଅଏଁଠୁ ଲେଖ ଇ ଗୀତେ। ନାଲୋ ନନୀ। ହଁ ଲୋ। ତାକର ସେ ଲଫଣା ନାରୀର, ହଁ, କେତେଟା ପିଲା ଛୁଆ ଥିଲେ ଯେ କହିଦେବ। ହଁ। ସେ ପିଲାମାନଙ୍କର ନାଁ କାଁ କାନା ଯେ କହିଦେବ। ହଁ। ଏଇଟା କେନ୍ ପୁରାଣରେ ଅଛେ, ପଚରି ଆସ ତ। ପିଲା, ସେ ଲଖଣା ନାରୀର ଫେର୍ କେତେଟା ଛୁଆ ପିଲା, ସେ ଛୁଆ ଆମେ ତାରଟା ବି 10ଟା ଛୁଆ। ତାର ନାଁ ମାନେ କହ ବେଲ୍ ବୁଲଛନ୍ ଯେ। ଆର୍ ଆଗେ କାଁ ବୋଇଲେ ଆମକୁ ମାଇ ଘରେ? ହାଁ? କାଣା ବାଦ କରୁଛ କାଣା ବୋଇଲେ କେନ୍ ଯେ? ହଏ। ହାଁ? ହଏ। ମାଇ ଘରକେ କହ, ସ୍ୱଭାବେ ତୁ ନାରୀ ତ ଜ୍ଞାନ ନାହିଁ, ଜ୍ଞାନ କାଣ୍ଡ କଥା ଜାଣିବୁ କାହିଁ? ପର ପୁରୁଷକୁ କର ଆସରା, ବଜାରକୁ ନେଇ ବିକ ପସରା। କଥା କୁହ ଭାରି ବଡ଼। ଗାଲି କଲିର କଥା ତୁମର ମୁଖେ ପୂରି ଅଛି। ସଜନୀ ଗୋ, ହେ ତୁମର ସ୍ୱଭାବ କେବେ ନି ଛାଡ଼। ସଜନୀ ଗୋ, ହେ ତୁମର ସ୍ୱଭାବ କେବେ ନି ଛାଡ଼। କିଛି ଜାନନ୍ ନାଇଁ। ହେଲେ ଗାଲି ଲାଗବାଟା ଦେଖବୁ ଏକ ନମ୍ବର। ଯେନେ ଗାଲି ଲାଗୁଥିବେ, ଆଘୋ ସେନେ ଯାଇକରି ହାଜର ହେଇଯିବେ। ଆଉ ଦୁଇ ପଦ ସେନେ ପକେଇ ହେଇଥିବେ ନ। ଶୁଣୁଥ ବୋଲ। ଶୁଭୁଛେ, ଯେନ୍ଟା ପଚରା ହେଇଛେ ଆଘୋ କହ ତାଲି, ଆଗକେ ବଢ଼ବ। ଶୁଣ ଲଖଣାର ଦଶ ପୁତ୍ର ଗୋ, ଭାଗବତ ଯାହା ଅଛି ତ, ଯାହା ଅଛି ତ। ଶୁଣ ଲଖଣାର ଦଶ ପୁତ୍ର ଗୋ, ଭାଗବତ ଯାହା ଅଛି ତ, ଯାହା ଅଛି ତ, ଯାହା ଅଛି ତ। ସଖା, ନାଁ ମାନେ ଗଣୁଥ ବୋଲ। ଆଗୋ ପ୍ରଥମେ ପ୍ରଘୋଷ ଜଣ, ଦ୍ୱିତୀୟରେ ଗାତ୍ରବାନ ଗୋ, ଦ୍ୱିତୀୟରେ ଗାତ୍ରବାନ। ପ୍ରଥମେ ପ୍ରଘୋଷ ଜଣ, ଦ୍ୱିତୀୟରେ ଗାତ୍ରବାନ ଗୋ, ଦ୍ୱିତୀୟରେ ଗାତ୍ରବାନ। ତୃତୀୟରେ ସିଂହ ନାମ ସୁତ, ତୃତୀୟରେ ସିଂହ ନାମ ସୁତ ଗୋ। ଭାଗବତ ଯାହା ରଚିତ, ଯାହା ରଚିତ, ଯାହା ରଚିତ। ସଖା, ଚତୁର୍ଥେ ଊର୍ଦ୍ଧ୍ୱ ଗଜନ, ପଞ୍ଚମେ ପ୍ରବଳ ପୁଣ ଗୋ, ପଞ୍ଚମେ ପ୍ରବଳ ପୁଣ। ଚତୁର୍ଥେ ଊର୍ଦ୍ଧ୍ୱ ଗଜନ, ପଞ୍ଚମେ ପ୍ରବଳ ପୁଣ ଗୋ, ପଞ୍ଚମେ ପ୍ରବଳ ପୁଣ। ଷଷ୍ଠମରେ ମହାଶକ୍ତି ସୁତ, ସପ୍ତମରେ ମହାଶକ୍ତି ସୁତ ଗୋ। ଭାଗବତ ଯାହା ରଚିତ, ଯାହା ରଚିତ, ଯାହା ରଚିତ। ସଖା, ସପ୍ତମରେ ସହନାମ, ଅଷ୍ଟମରେ ଓଜ ପୁଣ ଗୋ, ଅଷ୍ଟମରେ ଓଜ ପୁଣ। ସପ୍ତମରେ ସହନାମ, ଅଷ୍ଟମରେ ଓଜ ପୁଣ ଗୋ, ଅଷ୍ଟମରେ ଓଜ ପୁଣ। ନବମେ ଅପରାଜିତ ଜାତ, ନବମେ ଅପରାଜିତ ଜାତ ଗୋ। ଭାଗବତ ଯାହା ରଚିତ, ଯାହା ରଚିତ, ଯାହା ରଚିତ, ଯାହା ରଚିତ। ଦଶମେ ଆତ୍ମଜ ହେଲା, ଶୁଣ ଗୋ ନବ ଛଇଲା, ଶୁଣ ଗୋ ନବ ଛଇଲା। ଦଶମେ ଆତ୍ମଜ ହେଲା, ଶୁଣ ଗୋ ନବ ଛଇଲା, ଶୁଣ ଗୋ ନବ ଛଇଲା। ଗୀତ ଲେଖେ ସୁଦୟାର ସୁତ। ସଖା, ଗୁରୁଙ୍କର ମାନ ନା ଟିକେ ଦେଇଦେମା। ଗୀତ ଲେଖେ ସୁଦୟାର ସୁତ, ଗୀତ ଲେଖେ ସୁଦୟାର ସୁତ ଗୋ। ଭାଗବତ ଯାହା ରଚିତ, ଯାହା ରଚିତ, ଯାହା ରଚିତ। ଶୁନୁଛ କି ନାଇଁ ଗୋ ମାଇ? ଶୁଭୁଛେ ବୋଲ। ହେଲା କି ନାଇଁ? ଶୁନୁଛୁ। ନନି। ବୋଲୁଛନ୍। ହେ। ପାଞ୍ଚଟା ରାନୀ ଗଲେ ବୋଲ, ଆର୍ ଅଛନ୍ ତାହେଲେ ତିନଟା। ହେଲା ବୋଲୁଛ। ହେ। ଆଗୋ ମିତ୍ରା ବିନା କେତେ ଗୋଟି ସୁତ, କହ ଗୋପୀନାଥ ଗୋ ଗୋପୀନାଥ। ମିତ୍ରା ବିନା କେତେ ଗୋଟି ସୁତ, କହ ଗୋପୀନାଥ ଗୋ ଗୋପୀନାଥ। ଠିକେ ଠିକେ ଦେବ କହି, କନରେ ଶୁଣିବି ମୁଇଁ ଗୋ, କନରେ ଶୁଣିବି ମୁଇଁ। ଶୁଣି କନ ହୋଇବ ପବିତ୍ର, କହ ଗୋପୀନାଥ ଗୋ ଗୋପୀନାଥ। ନନୀ ଲୋ, ତାକର ସେ ମିତ୍ରା ବିନ୍ଧା ନାରୀର କେତେଟା ଛୁଆ ପିଲା ଯେ କହିଦେବେ। ସେ ପିଲାମାନଙ୍କର ନାଁ କାଁ କାଁ ନା ଯେ କହିଦେବେ। ଆଗୋ ମୋର ଠାରେ ଯେବେ ଦୟା କରିଦେବ ଦେବରାୟା ଗୋ, କରିଦେବ ଦେବରାୟା। ମୋର ଠାରେ ଯେବେ ଦୟା କରିଦେବ ଦେବରାୟା ଗୋ, କରିଦେବ ଦେବରାୟା। ଅଧମ ଏଠୁ ଲେଖେ ଗୀତ, କହ ଗୋପୀନାଥ ଗୋ ଗୋପୀନାଥ। ନନୀ ଲୋ, ସେ ମିତ୍ରା ବିନ୍ଧା ନାରୀର ପିଲା ଛୁଆ କେତେଟା ଯେ କହିଦେବେ। ହଁ। ସେ ପିଲାମାନଙ୍କର ନାଁ କାଁ କାଁ ନା ଯେ କହିଦେବେ। ହଁ। ଆଉ ଇଟା କେନ୍ ପୁରାଣରେ ଅଛେ ବଲ, ପଚରି ଆସ। ହଁ। ପିଲା, ସେ ମିତ୍ରା ବିନ୍ଧା ନାରୀର ଫେର୍ କେତେଟା ଛୁଆ ପିଲା ଫେର୍ କହ ବୋଲଛନ୍। ବଏଲେ ମୁଇଁ ଆଏସି ଟିକେ ହେନୁ। କେନୁ ଖିଜି କରି ପଲାଲେ ହେବା? ନାଇଁ, ନାଇଁ, ଖିଜି କରି ପଲାଲେ ହେବା କେଁ? ବାବା, କେତେ ମନେ ରଖମି, ଖାତା ଟିକେ ଦେଖି ଯାସି ବୋଲଛେ, ଆଏସି। ଗୁଟେ କଥା। ହେ ସବୁ ଖୁଲ ଆରି ନୁ ଯିବ ଖାତା ଦେଖି। ଗୁଟେ କଥା ପିଲା। ଯୁଦ୍ଧକେ ଆଇଥିବୁ। ହଁ। ଜବି ଅସ୍ତ୍ର ଲେପି ଯାର ଘୁଚବୁ ଭେଲ୍, ହେ ଲେପଲା ଅସ୍ତ୍ର ବି ହେ ଲେପଲା ଅସ୍ତ୍ର ମାରି ପାରବୁ କେଁ? ତହିଁ ତ୍ରିନାଥ କୃଷ୍ଣ ବଲସ, ଖାତା ଦେଖି ଯାଉଛ, ଇନୁ ଯେନ୍ଟା କଚରା ହେଇଛେ କହ। ତୁମେ ପରେ ତ୍ରିନାଥ କୃଷ୍ଣ ଦେଖେଇ ହଉଛ, ଫେର୍ ତ୍ରିନାଥ କୃଷ୍ଣ ବୋଲି। ଆର୍ ତୁମେ ଯେନ୍ତା ଦେଖେଇ ହଉଛ। ନାଇଁ, ନାଇଁ, ଖାତା ଦେଖି ଯାଉଛ, ଯେନ୍ଟା ପଚରା ହେଇଛେ ଇନୁ କହ। ଖାତା ଦେଖି ଯିବ ତୁମେ। ଶୁନ ତ, ତୁଇ ଅଧା ହେଲେ କହ ଆର୍ ମୁଇଁ ଅଧା କହେମି। ମୁଇଁ? ହଁ। ତୁଇ ଆଗ କହ, ମୁଇଁ ପଛେ କହିଦେ। ପଛେ କହେବୁ ତ? ଠିକ୍ ଅଛେ। ଶୁଣ ମିତ୍ର ବିନ୍ଧାଙ୍କର ସୁତ, ଶୁଣ ମିତ୍ର ବିନ୍ଧାଙ୍କର ସୁତ, ଗୋ ପରାଣ ମିତ, ପରାଣ ମିତ। ଶୁଣ ମିତ୍ର ବିନ୍ଧାଙ୍କର ସୁତ, ଶୁଣ ମିତ୍ର ବିନ୍ଧାଙ୍କର ସୁତ, ଗୋ ପରାଣ ମିତ, ପରାଣ ମିତ। ଶୁନୁଥବ ଲୋ। ଛାଡ଼ ଗୁଲା ଗୁଲା ଛାଡ଼ ଦେ। ପ୍ରଥମରେ ବୃକ ଜଣ, ଦ୍ୱିତୀୟରେ ହର୍ଷ ପୁଣ ଗୋ, ଦ୍ୱିତୀୟରେ ହର୍ଷ ପୁଣ। ପ୍ରଥମରେ ବୃକ ଜଣ, ଦ୍ୱିତୀୟରେ ହର୍ଷ ପୁଣ ଗୋ, ଦ୍ୱିତୀୟରେ ହର୍ଷ ପୁଣ। ତୃତୀୟ ଅନିଲ ହେଲା ଜାତ, ତୃତୀୟ ଅନିଲ ହେଲା ଜାତ, ଗୋ ପରାଣ ମିତ, ପରାଣ ମିତ। ସଖା, ଚତୁର୍ଥରେ ଗୃଧ୍ର ମାଇ, ପଞ୍ଚମ ବର୍ଦ୍ଧନ କହି ଗୋ, ପଞ୍ଚମେ ବର୍ଦ୍ଧନ କହି। ଚତୁର୍ଥରେ ଗୃଧ୍ର ମାଇ, ପଞ୍ଚମେ ବର୍ଦ୍ଧନ କହି ଗୋ, ପଞ୍ଚମେ ବର୍ଦ୍ଧନ କହି। ଷଷ୍ଠ ସପ୍ତମେ ଅନାଦ ହେଲା ଜାତ। ଷଷ୍ଠମେ ଅନାଦ ହେଲା ଜାତ ଗୋ ପରାଣ ମିତ, ପରାଣ ମିତ। ସପ୍ତମେ ମହାସଜାଣ, ଅଷ୍ଟମେ ପାବନ ପୁଣ ଗୋ, ଅଷ୍ଟମେ ପାବନ ପୁଣ। ସପ୍ତମେ ମହାସଜାଣ, ଅଷ୍ଟମେ ପାବନ ପୁଣ ଗୋ, ଅଷ୍ଟମେ ପାବନ ପୁଣ। ହେ ନବମରେ ବହ୍ନି ହେଲା ଜାତ, ନବମରେ ବହ୍ନି ହେଲା ଜାତ ଗୋ ପରାଣ ମିତ, ପରାଣ ମିତ। ସଖା, ଦଶମରେ କ୍ଷୁଧି ଜନ୍ମ, ଶୁଣ ଗୋ ନାରୀ ରତନ ମୋର, ଶୁଣ ଗୋ ଗଲା ରତନ। ଦଶମରେ କ୍ଷୁଧି ଜନ୍ମ, ଶୁଣ ଗୋ ଗଲା ରତନ ମୋର, ଶୁଣ ଗୋ ଗଲା ରତନ। ମୂର୍ଖ ଅଏଁଠୁ ଲେଖେ ଗୀତ। ମୋର୍ ଗୁରୁ, ମୋର୍ ଗୁରୁ ହଉଛନ୍ ମୂର୍ଖଟା ରେ ବାବୁ। ଧନ୍ୟ ହେଲେ ତାଙ୍କୁ, ସାରଲା ପ୍ରସନ୍ନ ହେଇଛନ୍। ହେ ମୂର୍ଖ ଅଏଁଠୁ ଲେଖେ ଗୀତ, ମୂର୍ଖ ଅଏଁଠୁ ଲେଖେ ଗୀତ ଗୋ ପରାଣ ମିତ, ପରାଣ ମିତ। ହେଲା ବେଲେ କବାଟ ଟିକେ ଖୋଲି ଦିଅ ବୋଲ। ଟିକେ। ଆର୍ ଗୁଲଗୁଲା ନାଇଁ କରନ ବୋଲ। ଟିକେ କେରେଇ ଦିଅ। ନନିଲା। ହଁ, ଟିକେ କେରେଇ ଦେବେ ଯେ କେନ୍ତା କରି ଯିବୁ? ହେଲା ବୋଲୁଛ? ହଁ, ହେଲା ବୋଲୁଛ। ନାଇଁ, ନାଇଁ, ହେଲା ବୋଲୁଛ କାଁ? ହଏ। ନନିଲା, ହେଲା ବୋଲୁଛ? ହଏ। ଆହୁରି ଅଛେ ତାଲି ବାକି। କାଣା ହେଇଛେ? ନା ଗୋ। ନାଇଁ, ନାଇଁ, କାଣା ହେଇଛେ? ଯେନ୍ଟା ପଚରାଲୁ ହେଟା କହିଦେ, ଆର୍ ଅଛେ ତାଲି ବାକି। ହଏ ଯେ, ଇ ତୁମରଟା କାଣା ପୁରପୁର କରି, ପୁରପୁର କରି, ପୁରପୁର କରି, ପୁରପୁର କରି ବାହାରୁଥିସି? ଛଅଟା ନାରୀ ଯାଇଛନ୍। ଛଅଟା ରାନୀ ଯାଇଛନ୍, ଆହୁରି ଅଛନ୍ ତାଲି ଯୁଡ଼େ ବାକି। ହେଲା ବୋଲୁଛ? ଦେଖୁଛୁ। ନନି, ହେ ଜୀବନ ପଲେଇ ଯିବା ଅଧା ବାଟେ। ଆମର ଜୀବନ ଯିବା କି ତୁମର ଜୀବନ ଯିବା? ଆଗୋ ଭାବଗ୍ରାହୀ କହିବ ବୁଝାଇ, କଥା ଏ ପଚାରେ ତମକୁ ଯେ, କହ ସଭାରେ ପୁଣ। ତାହା ଶୁଣିବେ ପଣ୍ଡିତ ଜନ ଯେ, ତାହା ଶୁଣିବେ ପଣ୍ଡିତ ଜନ ଯେ, କହ, କହ ସଭାରେ ପୁଣ। କୃଷ୍ଣ ମନୋହରୀ ଭଦ୍ରା ଯେ ସୁନ୍ଦରୀ, ତାର କେତେ ଗୋଟି ସୁତ ଯେ ନାମ ମାନ ଫେରିନ। ମତେ କହିଦେବ ଭଗବାନ ହୋ, ମତେ କହିଦେବ ଭଗବାନ ହୋ, ନାମ, ନାମ ମାନ ଫେରିନ। ନନିଲା। ଓଲୋ। ତାକର ଭଦ୍ରା ନାରୀ ସୁନ୍ଦରୀ। କେତେଟା ପିଲା ଛୁଆ ଯେ କହିଦେବ, ସେ ପିଲାମାନଙ୍କର ନାଁ କାଁ କାଁ ନାଁ ଯେ କହିଦେବ। ହଁ। ଆଗ ଭାବଗ୍ରାହୀ କହିବ ବୁଝାଇ, କଥା ଏ ପଚାରେ ତମକୁ ଯେ, କହ ସଭାରେ ପୁଣ। ତାହା ଶୁଣିବେ ପଣ୍ଡିତ ଜନ ଯେ, କହ ସଭାରେ ପୁଣ। ବସୁଛି ଅଧମ ଏଠୁ ପୁଣ ଦେଇ ଦୟା କରିବ ଚିତେ। ମତେ କହିଦେବ ଟିକେ ଟିକେ ଗୋ, ମତେ କହିଦେବ ଟିକେ ଟିକେ ଯେ, ଦୟା ଦୟା କରିବ ମତେ। ନନୀ ଲୋ। ଓ। ଇଟା କେନ୍ ପୁରାଣରେ ଅଛେ ପଚରେ ଆସ ତ, କାଣା ଭାବିଦେଲ? କାଣା ଭାବିଦେଲ ଆମକୁ? ନାଇଁ, ତୁମେ କାଣା ଭାବିଲ ଆମକୁ? ଆମର୍ ଘରକେ ଅଛ, ଯାହା ପଚରାମୁ ତାହା କଥା। ଆରେ, ଆମେ ମାମୁ ଘର ବୋଲି ମାନୁଛୁ ଯେ। କେନ୍ ତୁମର ମାମୁ ଘର? ଆଗକେ ନାଇଁ ଆଇବ, ପରଟି ନାଇଁ ଆଇବ, ହେଆଡୁ ପଲାବ। କପାଟ ଖୁଲମୁ ବୋଲୁଛ। ତମର ଯେତେ ହକ୍ ଅଛେ, ଆମର ଫିର ହେତେ ହକ୍। କାଁ ହକ୍ ତୁମର ଅଛେ? ଆମର୍ ଘରକେ ଆସିକରି କାଁ ତୁମର ହକ୍ ଅଛେ? ଭାବୁଛୁ ଯେ ଭାବୁଛୁ। ଜବରଦସ୍ତି ଯଦି କବାଟ ଭାଙ୍ଗମୁ, କିଛି କରି ନାଇଁ ପାର। ହେ କବାଟ ଭାଙ୍ଗି ନାଇଁ ପାର, ଅଧା ବାଟୁ ପଲେଇ ଯିବ। କାଏଥି ଲାଗି ଭାବୁଛୁ ଜାନିଛ? ସୋର ନାଇଁ ମିଲେ ନା ତୁମର। କେନୁ ମୋର ମାମୁ ବେଲେ ସାବୁନ ପଟା ପାଇବେ ଇ ବୁଢ଼ା ବେଲେ, ଆର୍ ଆନିକରି କବାଟ ବନାବେ ଆର୍ ଫେର୍ ଲଗାବେ ବୋଲିକରି ଭାବି ଦଉଛୁ ଯେ ଭାବି ଦଉଛୁ। ତୁମେ ପରେ କୃଷ୍ଣ? ହଁ। ରପଟି ଆଇବ, କୃଷ୍ଣ ତୁମେ? କୃଷ୍ଣ। ଯେନ୍ଟା ପଚରା ଅଛେ ଏଥିର ଉତ୍ତର ଆସୁ, ତାପରେ ଆଗକେ ବଢ଼ବ। ସଖା, ଏମାନଙ୍କର କେନ୍ତା ଲାଗୁଛେ ଆମକୁ, ଆମର ଠାନେ ଦେଖୁଛ ତ? ଛାଡ଼ ବିଲା। ଆଏ? କେନ୍ତା କରମା? ଗୁଲା ଗୁଲା ଛାଡ଼ି ଦେ। ଗୁଲା ଗୁଲା ଛାଡ଼ି ଦେମା। ଯେତେବେଲେ ଆମର ପାଲି। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଛଇଲା, ଭଦ୍ରା ଦେବୀଙ୍କର ଯେନ୍ 10ଟା ପିଲା। ମନେ ରଖିଥ। ଶୁଣ ମୋର ଗଲାର ମାଲି, ଗୋଟି ଗୋଟି କରି ନାମ ଦେବି କହି। ଶୁଣୁଥିବ କର୍ଣ୍ଣ ଡେରି ଗୋ ସୁନ୍ଦରୀ, ଶୁଣୁଥିବ କର୍ଣ୍ଣ ଡେରି, ଶୁଣୁଥିବ କର୍ଣ୍ଣ ଡେରି ଗୋ ସୁନ୍ଦରୀ, ଶୁଣୁଥିବ କର୍ଣ୍ଣ ଡେରି। ଆଗୋ ପ୍ରଥମ ନାମ ଯେ ସଂଗ୍ରାମ ଜିତ, ବୃହତ୍ସେନ ହେଲେ ଦ୍ୱିତୀୟ ଜାତ, ତୃତୀୟରେ ସୁର ନାମ, ଚତୁର୍ଥେ ସତ୍ୟକ, ପଞ୍ଚମରେ ପ୍ରହରଣ, ଆର ଜୟ ଅଟେ ଷଷ୍ଠ ମୋର ପ୍ରାଣ ଧନ, ସୁଭଦ୍ର ସପ୍ତମେ ପୁଣ। ସପ୍ତମରେ ଅରିଜିତ ଗୋ ମାଇ, ନବମର ବାବୁ, ସପ୍ତମରେ ଅରିଜିତ ଗୋ ମାଇ, ଅଷ୍ଟମର ନାମ ସପ୍ତକ ଲଗେ ନେର ମୁଲୁ କହିଦେମା। ଆଗ ପ୍ରଥମ ନାମ ଯେ ସଂଗ୍ରାମ ଜିତ, ବୃହତ୍ସେନ ହେଲେ ଦ୍ୱିତୀୟ ଜାତ, ତୃତୀୟରେ ସୁର ନାମ, ଚତୁର୍ଥେ ସତ୍ୟକ, ପଞ୍ଚମରେ ପ୍ରହରଣ, ଆର୍ ଜୟ ଅଟେ ଷଷ୍ଠ ମୋର ପ୍ରାଣ ଧନ, ସୁଭଦ୍ର ସପ୍ତମେ ପୁଣ। ଅଷ୍ଟମରେ ଅରିଜିତ ଗୋ ମାଇ, ନବମର ନାମ ବାମ ବୋଲାଇ, ଦଶମର ନାମ ଆୟୁ, ଆର୍ ଦ୍ୱାରିକା ଲୀଳାକୁ ଦେଖିବ ସଜନୀ, ଏପରି ଭାବରେ ଗୋ ଲେଖା ହୋଇଅଛି। ଆର୍ ଲେଖା ଅଛି ଏହି ନାମ ପ୍ରାଣ ଧନ, ଅଏଠୁ କଲେ ରଚନ। ସଖା, ପଚର ମାଉସୀ ଘରକେ ଆର୍ ମାଇ ଘରକୁ। ଇହାଦେ ହେଲା କାଁ ଗୋ ମାଉସୀ? ନନୀ ଲୋ, ସାତଟା ଗଲେ ଆର୍ ବାକି ଅଛେ ତାଲି ଗୁଟେ ବଲ। ଗୁଟେ ଅଛେ ତେ। ହେଲା ବୋଲୁଛ। ଆର୍ ଗୁଟେ ଅଛେ ତାଲି। ଆର୍ ଗୁଟେ, ସାତଟା ଗଲେ, ଆର୍ ଗୁଟେ ଅଛେ ତାଲି ନା। ମାଇ ଘରକେ ସୋର୍ ନାଇଁ ରଖି ପାରନ୍ ବୁଝିଲ ଦେଖ। କୋଇଲି ଡାକଇ ପରଘର ଗୋ ମୁରଲୀଧର, କୋଇଲି ଡାକଇ ପରଘର, କୋଇଲି ଡାକଇ ପରଘର, କୋଇଲି ଡାକଇ ପରଘର ଗୋ ମୁରଲୀଧର, କୋଇଲି ଡାକଇ ପରଘର, କୋଇଲି ଡାକଇ ପରଘର। ଭକ୍ତିରେ ବାନ୍ଧିଛୁ ମତେ ଗୋ ଧନେ ମାରୁଛ କେତେ ଗୋ ଧନେ ମାରୁଛ କେତେ। ମାରୁଛ କେତେ ଗୋ, କନେଇ ମାରୁଛ କେତେ? ଯୌବତୀର କେତେଟାକୁ ମର ଗୋ ମୁରଲୀଧର, କୋଇଲି ଡାକଇ ପର ଖର, କୋଇଲି ଡାକଇ ପର ଖର। ନନୀଲୋ, ସେ ଜମ୍ବବତୀ ରାନୀର ପିଲା ଛୁଆ କେତେଟା ଯେ କହିଦେବ। ସେ ପିଲାମାନଙ୍କର ନାଁ କାଁ କେନା ଯେ କହିଦେବ। ହଁ। ଆ ଠିକେ ଠିକେ କହ ମତେ ଗୋ, ଅଏଠୁ ପଚାରେ ତଙ୍କେ ଗୋ, ଅଏଠୁ ପଚାରେ ତଙ୍କେ। ଠିକେ ଠିକେ କହ ମତେ ଗୋ, ଅଏଠୁ ପଚାରେ ତଙ୍କେ ଗୋ, ଅଏଠୁ ପଚାରେ ତଙ୍କେ। ଶୁଣି ବେଟି ସଭା ନାରୀ ନର ଗୋ ମୁରଲୀଧର, କୋଇଲି ଡାକଇ ପର ଖର, କୋଇଲି ଡାକଇ ପର ଖର, କୋଇଲି ଡାକଇ ପର ଖର ଗୋ ମୁରଲୀଧର, କୋଇଲି ଡାକଇ ପର ଖର, କୋଇଲି ଡାକଇ ପର ଖର। ନନୀଲୋ, ଇଟା କେନ୍ ପୁରାଣେ ଅଛେ ପଚରି ଆସ ତ। ହଁ। ଇଟା କେନ୍ ପୁରାଣରେ ଅଛେ ଯେ କହ? ଡାଲଖାଇ ପୁରାଣ ଦେଖିଛୁ? ଏ, ତୋର ମୁଡ୍ ପୁରାଣ ଦେଖିଛେଁ। ଇଟା ଛବିଲା ମଧୁ ବର୍ଣ୍ଣବୋଧରେ ଅଛେ ବୋଲ। ମାତ୍ର 20 ଟଙ୍କିଆ ଥି। ହଏ, 10 ଟଙ୍କିଆ। ସଖା, ତ ଲାଷ୍ଟ କ୍ୱେଶ୍ଚନ ପଚରେଇଛନ୍ ମାଇ ଘରେ ଯେ ଜାମ୍ବବତୀର କେତେଟା ପିଲା? 10ଟା ପିଲା। ହଁ। ସେ 10ଟା ପିଲା। ସେ ମୋର୍ ନାଁ କାଁ କାଁ ନା? ତୁଇ ତ ଅଧା କହେମି ବୋଲୁଛୁ ଆର୍ ନାଇଁ କହେବାର୍ ବୋ। କହେମି ଯେ ତୁଇ। ଗିଲା ବେଲକେ ଯେ ଆଘ ଦେ ବୋଲବୁ। ତୁଇ କହେସା, ତାପରେ ମୁଇଁ କହେମି। ଠିକ୍ ଅଛେ। ବଡ଼ଟାକେ ଧର। ଛାଡ଼ ବିଲା। ଆଗ ଜାମ୍ବବତୀର 10 ଗୋଟି ପିଲା। ଲଗେଇ ଦେ। ଆରେ ଜାମ୍ବବତୀର 10 ଗୋଟି ପିଲା ଗୋ ନବ ଛଇଲା। ହେ ତମର ଆଗେ କହିଦେମି ଗୁଲା ଗୁଲା। କାନ୍ତର ବାଲ୍ ଟିକେ କେରେଇ ଦିଅ। ଟିକେ ସାଇଡ୍ କରିଦିଅ ବଲ୍। ଆଗ ଜାମ୍ବବତୀର 10 ଗୋଟି ପିଲା, ଜାମ୍ବବତୀର 10 ଗୋଟି ପିଲା ଗୋ ନବ ଛଇଲା। ତମର ଆଗେ କହିଦେମି ଗୁଲା ଗୁଲା। ସଖା, ଆଗ ଶାମ୍ବ ଯେ ସୁମିତ୍ରା ପୁଣ। ହଁ ମାଇ ଗୋ, ପୁରୁଜିତ ତିନି ଜଣ ଗୋ, ପୁରୁଜିତ ତିନି ଜଣ। ଶାମ୍ବ ଯେ ସୁମିତ୍ରା ପୁଣ। ହଁ ମାଇ ଗୋ, ପୁରୁଜିତ ତିନି ଜଣ ଗୋ, ପୁରୁଜିତ ତିନି ଜଣ। ଆର୍ ଚତୁର୍ଥେ ସହସ୍ରଜିତ ହେଲା, ଚତୁର୍ଥେ ସହସ୍ରଜିତ ହେଲା ଗୋ ନବ ଛଇଲା। ତୁମର ଆଗେ କହିଦେମି ଗୁଲା ଗୁଲା। ଆଗୋ ପଞ୍ଚମର ଶତଜିତ। ଷଷ୍ଠ ବିଜୟ ସଙ୍ଗାତ ଗୋ, ଷଷ୍ଠ ବିଜୟ ସଙ୍ଗାତ। ହଁ, ପଞ୍ଚମର ଶତଜିତ। ଷଷ୍ଠ ବିଜୟ ସଙ୍ଗାତ ଗୋ, ଷଷ୍ଠ ବିଜୟ ସଙ୍ଗାତ। ଆଗୋ ସପ୍ତମରେ ଚିତ୍ରକେତୁ ହେଲା, ସପ୍ତମରେ ଚିତ୍ରକେତୁ ହେଲା ଗୋ ନବ ଛଇଲା। ତୁମର ଆଗେ କହିଦେମି ଗୁଲା ଗୁଲା। ଆଗୋ ଦ୍ରବିଡ଼ ଅଷ୍ଟମେ ମାଇ, ବସୁମାନ ନବମରେ କହି ଗୋ, ବସୁମାନ ନବମରେ କହି। ଦ୍ରବିଡ଼ ଅଷ୍ଟମେ ମାଇ, ବସୁ ଆମ ନବମରେ କହି ଗୋ, ବସୁ ଆମ ନବମରେ କହି। ଆର୍ ଦଶମରେ ଚିତ୍ରକେତୁ ହେଲା ବାବୁ, ଆର୍ ଦଶମରେ କ୍ରତୁ ଜନ୍ମ ହେଲା, ଆର୍ ଦଶମରେ କ୍ରତୁ ଜନ୍ମ ହେଲା ଗୋ ନବ ଛଇଲା। ଇଟା ଜାମ୍ବବତୀର 10 ଗୋଟି ପିଲା। ଆଗୋ ଭାଗବତ ଦେଖ ଯାଇ, ଦ୍ୱାରିକା ଲୀଳା ଗୋ ସହି। ଭାଗବତ ଦେଖ ଯାଇ, ଦ୍ୱାରିକା ଲୀଳା ଗୋ ସହି। ଏ ଗୀତକୁ ଏଠୁ ଲେଖିଲା, ଏ ଗୀତକୁ ଏଠୁ ଲେଖିଲା ଗୋ ନବ ଛଇଲା। ଇଟା ଜାମ୍ବବତୀର 10 ଗୋଟି ପିଲା। ଇହାଦେ ହେଲା, ତୁମର ମନକେ ଗଲା, ପଛା କବାଟଟା ଖୁଲି ଦିଅ। ଟିକେ ଖୁଲି ଦିଅ ଟିକେ। ନନୀଲ, ଆଠଟା ରାନୀକେ ତାକର ଖାଲି 80ଟା ପିଲା ହେଇଥିଲା। ଆର୍ ଫେର୍ କାଣା ରହେଲା ବୋ ଇମାନେ? ନାଇଁ, ନାଇଁ, ତୁମର ଆଠଟା ରାନୀକେ ଖାଲି 80ଟା ପିଲା ହେଇଥିଲା। ହଁ, 80ଟା ପିଲା ତ ହେଇଥିଲା। ଆର୍ ଖାଲି ପିଲାମାନେ ଜନମ ହେଇଥିଲେ। ହଏ। ଟୁକେଲ ଜନମ ନାଇଁ ହେଇ। ଖାଲି ପିଲାମାନେ ଜନମ କରିଥିଲ। ତମେ କାଣା? ଟୁକେଲ ଜନମ ନାଇଁ କରିଥାଇ। ଟୁକେଲ ହେଲେ କି ନାଇଁ ହେଲେ? ହେ ଟୁକଲିର କଥା ପଚରାମି, ଟୁକେଲ ଜନମ କରିଥିଲ କି ନାଇଁ କରିଥିଲ ଯେ? ହେ କଥା ପଚରାମି, ଖାଲି ପିଲା ଜନମ କରିଥିଲ, ଟୁକେଲ ମାନେ ବି ତ ଜନମ କରିଥିବ। ହେ ଟୁକଲିର କଥା ପଚରାମି। ହେ ଟୁକେଲ ଜନମ ହେଇଥିଲା ନାଇଁ କହିଥିତି କେଁ? କାଣା କରିଛ କେନେ କରିଛ, ଇହାଚିନି ଜନା ପଡ଼ିଯିବା। ଟୁକେଲ ଜନମ କରିଛ କେନେ କରିଛ, ଇହାଚିନି ଜନା ପଡ଼ିଯିବା। ତୁମେ ଖାଲି ନା ହେଲା, ପିଲା ଜନମ କରିଥିଲ 80ଟା, ଇ ଲୋକେ ସଭେ କିଏ ନାଇଁ ଜାନି, ତୁମେ ଟୁକେଲ ଜନମ କରିଥିଲ କି ନାଇଁ କରିଥିଲ ଯେ ଜାନମେ ଇହାଚିନି ଦେଖୁ ତ। ଜନା ପଡ଼ିଯାଉଛେ ପିଲା। ହେ ଦେବ ମୁରାରୀ, ମୁରାରୀ, ଗିରିଧାରୀ ମୋର ଦେବ ମୁରାରୀ, ମୁରାରୀ। ଏ ମୁଇଁ କଥା ଗୁଟେ ପଚାରୁଛେଁ, କହ ବିସ୍ତାରୀ ଦେବ ମୁରାରୀ, ମୁରାରୀ। ଗିରିଧାରୀ ମୋର ଦେବ ମୁରାରୀ, ମୁରାରୀ। ମୁଇଁ କଥା ଗୁଟେ ପଚାରୁଛେଁ, କହ ବିସ୍ତାରୀ ଦେବ ମୁରାରୀ, ମୁରାରୀ। ଗିରିଧାରୀ ମୋର ଦେବ ମୁରାରୀ, ମୁରାରୀ। ତୁମରି କେତୋଟି ସୁତା ବୁଝାଇବ ନନ୍ଦର ବେଟା। ତୁମରି କେତୋଟି ସୁତା ବୁଝାଇବ ନନ୍ଦର ବେଟା। ଆର୍ କାଏଁ କାଏଁ ବୋଲି ନାମ ଥିଲା ତାଙ୍କରି ଦେବ ମୁରାରୀ। କାନକର ଥିଲା ଯେ କହିଦେବ। ହଏ। ଆର୍ ସେ ଟୁକଲିର ନାଁ କାଣା ଯେ କହିଦେବ। ହଁ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? କେ ହେଲା ତୁମର ସମଧି କହେବ କରୁଣାନିଧି। କେ ହେଲା ତୁମର ସମଧି କହେବ କରୁଣାନିଧି। ତୁମର ନାମ କିସ ଥିଲା କହ ବିସ୍ତାରି ଦେବ ମୁରାରୀ ମୁରାରୀ। ଗିରିଧାରୀ ମୋର ଦେବ ମୁରାରୀ ମୁରାରୀ। ନନୀ ଲୋ। ଓ। ସେ ଟୁକେଲ କାହାକେ ବିହା ହେଇଥିଲା ଯେ କହେବ? ହଁ। ସେ ତୁମର ଜୁଆନ୍ ନାଁ କାଣା ଯେ କହେବ? କାଣା ଯେ କହେବ? ତୁମର ସମଧି ନାଁ କାଣା ଯେ କହେବ? ହଁ। ଆର୍ ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ପୁରାଣକୁ ପଢ଼ି ଠିକ ଲେଖ ଏ ଏଠୁ ମୂର୍ଖ। ପୁରାଣକୁ ପଢ଼ି ଠିକ ଲେଖ ଏ ଏଠୁ ମୂର୍ଖ। ପୁରାଣର ନାମ ମତେ କହ ବିସ୍ତାରି ଦେବ ମୁରାରୀ ମୁରାରୀ। ଗିରିଧାରୀ ମୋର ଦେବ ମୁରାରୀ ମୁରାରୀ। ନନୀ ଲୋ। ଓ। କେନ୍ ପିଲାକେ ବିହା ହେଇଥିଲା ସେ ପିଲାର ନାଁ କହେବ? ହଁ। ତୁମର ସମଧି ନାଁ କହେବ? ହଁ। ଏଟା କେନ୍ ପୁରାଣରେ ଅଛେ ଯେ କହ ବଲ। ନା ଗୋ, ଇ ପିଲାକେ ଦେଖୁଛ ଆଜ୍ଞା, ଇ ପିଲା ଟୁକେଲ ବତାବା ନ। ହାଁ? କେ ତାର ସମଧି ଯେ କହେବା ଟୁକେଲ ବତାଲା ନା ଦିଶୁଛେ ଗୋ ମା। ଆହା। ହାଁ? ହେଟା ଗୋଟେ କଥା ଗୋଟେ କହୁଛ। ସୋର୍ ନାଇଁ ମିଲେ ନ ତୁମର ଆରୁ। ହେଜା ପଲେଇ ଯିବା। କେ ନା ତମର ସମଧି, କେ ନା ତମର ଜୁଏନ୍ ନା କହେବ। କାଲି ଯେନ୍ ଆମେ ଖରିଆଡ଼ ଯିମା। ହଏ, ହେନେ କହିଦେଲେ। ହେନେ କହିଦେଲେ ହେବା କାଁ ବୋଲ? ଇନୁ ଯେନ୍ଟା ପଚରା ହେଇଛେ, ହେଟା କହ। ହେନକା ଇମାନେ ଦେଖିଯିବେ। କହିଲେ କାଁ ହେବା? ନାଇଁ, ନାଇଁ, ହେନକା ଇମାନେ ଦେଖିଯିବେ ଯେ ଜାନବେ। ତୁମେ ଟୁକେଲ ଜନମ କରିଥିଲ କି ନାଇଁ କରିଥିଲ ଯେ? ଗଲେ ଜାଗାରେ ଜାନବେ, ୟୁଟ୍ୟୁବରେ ତାହେଲେ ଦେଖିକରି ଜାନବେ। ୟୁଟ୍ୟୁବରେ ଦେଖିଲା ନା ସତ୍ ନାଇଁ, ତୁମେ ଇନୁ ଡାଇରେକ୍ଟ କହ। ଇ ୟୁଟ୍ୟୁବ ବାଲେ ଗୋଟେ ଲାଜ ମିର୍ଚି କେତେ ନେଇଛ କାଁ? ହଏ, ହଏ। ହେଇଥିବା, ଏତେ ଲାଗେ ସେ ଥି, ସେ ଥି। ଗେଜେଡ଼ଉଛନ୍। ଶୁନୁଥ ବଲ। ପିଲା ବି ଡରବାର ଲୋକ ନାଇଁ ସେ। ହେଲେ ନି ହେଲେ ତ୍ରିନାଥ କୃଷ୍ଣ। ଶୁନୁଥ ବଲ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଭାନୁ ଦୁହିତା, ଆର ଗୋଟିଏ ବୋଲିଣ ମୋହର ସୁତା। ମାତ୍ର ଗୁଟେ ନମ୍ବର ଝି। 80ଟା ପିଲାନୁ ଗୁଟେ ଟୁକେଲ। 80ଟା ପିଲା, ଗୁଟେ ଟୁକେଲ। ହଁ। ଆଗୋ ସଚଲା ବୋଲି ତାର ନାମ। ଆର ବନ ପର୍ବଠାରେ ପ୍ରମାଣ ରହିଛି। ଅଏଠୁ କଲେ ରଚନ ପ୍ରାଣଧନ ମହାଭାରତେ ପ୍ରମାଣ। କାଲି ଚାଣ୍ଡାଲ ଗୁରୁଟା ଗୁଟେ ଦେଖୁଥିଲି, ସଚିଲା ବୋଲୁଥିଲେ ଗୁରୁ, ହେଲେ ସଚଲା। ଓ, ତୁମର ଝିଅର ନାଁ ସଚଲା। ସଚଲା, ଆମର ଗୁଟେ ନା ଟୁକେଲ, ତାର ନାଁ ହଉଛେ ସଚଲା। ଆର୍ ଇଟା ମହାଭାରତ ଗ୍ରନ୍ଥ ବନ ପର୍ବରେ ଲେଖା ହୋଇଛି। ଯଦି ପଢ଼ବ ବେଲେ। ଯେ ହେଲା। ହଁ। ହାଁ? ହେଲା? ହଁ। ହେଲା ବୋଲୁଛ? ମୁଇଁ ହେଲା କାଁ ବୋଲଛେ? ନନୀ ଲୋ। ଓ। ବାବୁ, ହେଲା ବୋଲୁଛ? ହଏ। କେନ୍ ରାନୀକେ ସେ ଟୁକେଲ ଜନମ ହେଇଥିଲା ଯେ ସେ ରାନୀକେ ପଚରାମି, ହେଲା ବୋଲୁଛ? ସଖା। କେନ୍ ରାନୀକେ ସେ ଟୁକେଲ ଜନମ ହେଇଥିଲା? ର, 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 ସେ ରାନୀର ନାଁ କହେବ, ହେଲା ବୋଲୁଛ? ହଏ ଯେ। ବାବୁ, ବୋଇଲେ ମାଇ ଘରେ ବୁଝି ନି ପାରଲେ କାଁ ମୁଇଁ ବୋଲଛେ? ବୁଝି ପାରଲେ ପିଲା। ମୁଇଁ ଯେନ୍ କହେଲି ମୋର ଗୁଟେ ଟୁକେଲ, ସଚଲା ତାର ନାଁ। ତ ମାଇ ଘରେ ପଚରାଇଥିଲେ, ତୁମର ଜୁଏଁ କିଏ? ତୁମର ସମଧି କିଏ? ତୁମର ସମଧି ନାଁ କହେବ, ତୁମର ଜୁଏଁ ନାଁ କହେବ ବୋଲିଥିଲେ। ଓ, ଏଟା ମୁଇଁ ଭୁଲି ଯାଇଥିଲି, କହ, କହ। ଠିକ୍ ଅଛେ, ହେନ୍ତା ହେଲେ ତ କାଣା ହେଇଛେ ଜାନିଛ? ଆଗୋ ଚିତ୍ରସେନ ତାକେ ବୋଲେ ହରିଲା, ମାଇ ଗୋ ଆବର କହୁଛି ଭଲା। ବାବୁ, ଯେତେବେଲେ ଚିତ୍ରସେନ ତାକେ ଜବରଦସ୍ତି ନେଇଗଲା। ହରଣ କରି କରି ନେଇ ଯାଉଛେ, ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ଚିତ୍ରସେନ ତାକୁ ହରଣ କଲା। ଆଗୋ ଘୋର ଯୁଦ୍ଧ ଯେ ହୋଇଲା। ହେ ପ୍ରାଣଧନ। ଧନ ତ ଆମର କହୁଛି ଶୁଣ। ଯେତେବେଲେ ଯୁଦ୍ଧ ହେଇଗଲା ବାବୁ, ତ ସେଇ ଜାଗାରେ କାଣା ହେଲା? ଆଗ ଯୁଧିଷ୍ଠିର ଦେବତାକୁ ବୁଝାଇଲେ, ଅମରପୁରେ ତାକୁ ବିବାହ କଲେ। ବାବୁ, ଅମରପୁରେ ତାକୁ ବିବାହ କଲେ ଗୋ, ବନ ପର୍ବରେ ପ୍ରମାଣ। ବାବୁ, ଆର ମହାଭାରତ ଗ୍ରନ୍ଥ ଦେଖିବ ସଜନୀ, ଅଏଁଠୁ କଲେ ରଚନ ପ୍ରାଣଧନ, 160 ପୃଷ୍ଠା ପ୍ରମାଣ। ସଖା, ଚିତ୍ରସେନ ହେଲା ମୋର୍ ଜୁଏଁ। ଆର୍ ଇନ୍ଦ୍ର ହେଲା ମୋର୍ ସମଧି। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲା? ହେଲା। ବନ ପର୍ବରେ ପ୍ରମାଣ ଅଛି। ମହାଭାରତ ଗ୍ରନ୍ଥ 160 ପୃଷ୍ଠା ଫାଡ଼ବ, ସେ ଜାଗାରେ ଲେଖା ହୋଇଛି। ଡାଉଟ ଲାଗଲା ବୋଲେ ଟିକେ ଡୁବି ଦେଖବ। ହଁ, ହଁ। ଯେ ହେଲା। ହଁ। କାଣା ହେଲା? କେନ୍ ନାରୀକେ ସେ ଟୁକେଲ ଜନମ ହେଇଥିଲା, ସେ ରାନୀର କଥା ପଚରାମି, ହେଲା ବୋଲୁଛ? କିଛି ନାଇଁ ହେବାର୍ ତାଲି। ହଁ ଗୋ, ଯାର ଗର୍ଭ ହେଲେ ତ ଜନମ ହେଇଥିବା ଗୋ। ଏ, ତୁମର ଆଠଟା ରାନୀର ଗର୍ଭ, କେନ୍ ରାନୀ ଗର୍ଭ ଜନମ ହେଇଥିଲା ଯେନେ କହେବ କାଁ? ହେଲେ ତ ହେଇଥିବା। ଯେନ୍ଟା ହାଚନି ନାଇଁ କହେବ କେ, କାହାର ଗର୍ଭରୁ ଜନମ ହେଇଥିଲା ଯେ? ହେ ରାଧିକା ବୋଲନ୍ତି ଦେବ ମୁରାରୀ, ଅଷ୍ଟପାଟ ବଂଶୀ ତୁମର ନାରୀ ଯେ, ଆଠଟା ନାରୀ ମଧ୍ୟରୁ କେଉଁ ନାରୀ ଗର୍ଭୁ ସଚଲା ଜନ୍ମିଲା? ଆଗୋ କେଉଁ ନାରୀ ଗର୍ଭୁ ସଚଲା ଜନ୍ମିଲା? କହ ମତେ ପୁରାଣରୁ ମହାମେରୁ, ଯଦି ସେବି ଅଛୁ ଗୁରୁ। ନନୀ ଲୋ। ଓ। କେନ୍ ରାନୀ ତାକର୍ ସେ ସଚଲାକେ ଜନ୍ମ କରିଥିଲେ ଯେ, ହଁ। ସେ ରାନୀର ନାଁ କହିଦେବ, ଏଟା କେନ୍ ପୁରାଣରେ ଅଛେ ଯେ କହେବ। ଆ? ବୋଲେ କେ ରାନୀ ସେ ଟୁକେଲ ଛୁଆକେ ଜନମ କରିଥିଲା? ଏମାନେ କବାଟଟା ନାଇଁ ଖୋଲନ୍ ନ। ଜନା ପଡ଼ିଗଲା। ଜନା ପଡ଼ିଗଲା ନ, କବାଟଟା ନାଇଁ ଖୋଲନ୍ ନ ଏମାନେ। ମାଉସୀ ହେଲା ଟିକେ ଆହା କରବାର କଥା, କମ ସେ କମ ମାଇ ଭାଲ ନି ଆହା କଲେ। ଇ ହେଲା ଗୋଟେ ଚିନ୍ତୁ ଗୁଆ। ସଖା, ଶୁଣୁଥ ବୋଲା ମାଇ ଘରକୁ। କେନ୍ ମୋର୍ ରାନୀର ଗର୍ଭରେ ସେ ଝିଅଟା ଜନ୍ମ ହେଇଥିଲା ଜି? ଆଗ ଜାମ୍ବବନ୍ତର ସୁତା ସେ ଜାମ୍ବବତୀ, ତା ଗର୍ଭ ଜନ୍ମିଲା ଏକ ଦୁହିତୀ। ବାବୁ, ଜାମ୍ବବନ୍ତର ସୁତା ହଉଛନ୍ ଜାମ୍ବବତୀ। ତାଙ୍କର ଗର୍ଭରୁ ସେ ମୋର୍ ଝିଅଟା ଜନ୍ମ ହେଇଥିଲା। ଜାମ୍ବବତୀଙ୍କର ଗର୍ଭରୁ। ଆଗ ଜାମ୍ବବନ୍ତର ସୁତା ସେ ଜାମ୍ବବତୀ, ତା ଗର୍ଭ ଜନ୍ମିଲା ଏକ ଦୁହିତୀ। ଆଗ ସଚଲା ବୋଲି ତାର ନାମ। ଆର୍ ବ୍ରହ୍ମ ପୁରାଣରେ ପ୍ରମାଣ ରହିଛି। ଆଗ ବ୍ରହ୍ମ ପୁରାଣରେ ପ୍ରମାଣ ରହିଛି। ଏଠୁ କଲେ ରଚନ ଦୁଃଖୀ ଧନ ଗୋ, ଯାଇ ପଢ଼ ଗୋ ବହନ। ଜାମ୍ବବତୀର ଗର୍ଭରୁ ସେ ସଚଲାଟା ଜନ୍ମ ହେଇଥିଲା, ଆର୍ ଏଟା ବ୍ରହ୍ମ ପୁରାଣରେ ଲେଖା ହୋଇଛି। ହେଲା। ହଁ। ନନୀ ଲୋ। ଯେନ୍ଟା ପଚରିଥିଲ ହେଲା। ବାବୁ ହେଲା ବୋଲୁଛନ୍। ହେ ରାଧିକା ବୋଲନ୍ତି ନନ୍ଦର ବାଲା, ଆର୍ 80ଟା ହୋଇଲେ ତୁମର ପିଲା ଯେ, ଜ୍ୟେଷ୍ଠ ପୁତ୍ର ନାମ କହ। ପ୍ରଥମରେ କେଉଁ ନାରୀ ଗର୍ଭ ହେଲା? ଆଗ ପ୍ରଥମରେ କେଉଁ ନାରୀ ଗର୍ଭ ହେଲା? ତାର ନାମ ବତାଇ ଦିଅ ନନ୍ଦର ପୁଅ, ଅଏଁଠୁର ଅଭିନୟ। ଅଏଁଠୁର ଅଭିନୟ ନନ୍ଦର ପୁଅ, ଅଏଁଠୁର ଅଭିନୟ। କେନ୍ ରାନୀ ତୁମର ପହେଲା ଗର୍ଭବାସ ଯାଇଥିଲା ଯେ କହିଦେବ, ଆର୍ ତୁମର ବଡ଼ ପିଲା ହେଇକରି କେ ଜନମ ହେଇଥିଲା ଯେ ତାର୍ ନାଁ କହିଦେବ, ଆର୍ ଏଟା କେନ୍ ପୁରାଣରେ ଅଛେ କହିଦେବ। ପଚରି ଆସ ତ। ଆଁ? ଜନା ପଡ଼ି ଯାଉଛେ। କେନ୍ତା କର୍ମା ବୋ? ଲଘୁଚାପ ହଉଛେ, ପଲୁଁ ଇ ବେଲା। ଟିକେ ହେଲେ ଦୟା କର ବଲତୁ କି ନାଇଁ, କବାଟ ଟିକେ ଖୋଲିଦେଲେ। କହେନି ରେ ବୁଆ, ଟିକେ କେରେ ଯୋ ଆମେ ମୁଲୁ ମୁଲୁ ନାଇଁ। ମାସି ଢୁକି ଯିମୁ। ବିଲକୁଲ ନାଇଁ। କେନ୍ତା କର୍ମା? କବାଟ ନି ଖୋଲନ୍ ପିଲା। ପୁରା ଜବାବ କର ବଲ। ହଁ। ଯଦି କହିଦେମୁ, ଖୁଲବ ବେଲେ କହ। ଆଗକେ କହ ତାଲି ବଲ। ହଁ ବୋଇଲି। ଖୁଲବେ ପରେ। ଆଗକେ କହ ତାଲେ, ତାରପରେ ଖୁଲମୁ। ନାଇଁ ଘରେ ଆଗକେ କହ ତାଲେ ନି ଯେନ୍ ଗର୍ବ ନାଇଁ ଦେଖଉଛନ୍ କାଁ ବାବୁ? କଥାରେ ଅଛେ ଜାନିଛୁ? କାଁ ଅଛେ? ଅତି ଦର୍ପେ ହତ ଲଙ୍କା, ଅତି ମାନେ ଚ କୌରବା। ଅତି ଦାନ ବଲି ବର୍ଦ୍ଧ, ସର୍ବ ମହିତ ଗର୍ହିତମ୍। ଅତି ଗର୍ବ କରି ଲଙ୍କା ରାବଣ ମରିଲା। ଅତି ଅଭିମାନ ଦୁର୍ଯ୍ୟୋଧନ ନାଶ କଲା। ଅତି ଦାନ ଦେଲା ବୋଲିକରି ବଲି ପାତାଲକେ ଗଲା। ସତ୍ କଥା ରେ ପିଲା। ତୁମେ ବି ହେନ୍ତା ମାଟି ମିଶି ଯିବ ଆଜି। ଇ ତିନ୍ ନାଥନେ ତୁମେ ମତେ ନାଇଁ ଚିହ୍ନବାର୍ ତାଲି। ଯେନ୍ଟା ପଚରା ହେଇଛେ, ଏଟା ଆଗ କହ ତାଲି, ତାପରେ ଆଗକେ ବଢ଼ବ। ଏ ରସଲତା ଗୋ ମାଇ ରସଲତା। ଜାମୁ ଯେନ୍ତା ହେଇଯିବା ମୁଁ। ଏ ତୁମେ ଜାନି ଜାନି ପଚାରୁଛ ପୁରାଣର ସନ୍ଧି କଥା। ତୁମେ ଜାନି ଜାନି ପଚାରୁଛ ପୁରାଣର ସନ୍ଧି କଥା। ରସଲତା ଗୋ ମାଇ ଭାନୁସୁତା। ସଖା, ତ ମାଇ ଘରେ ଜାନି ଜାନି କରି, ଜାନି ଜାନି କରି ଆମକୁ ପଚରଉଛନ୍ ବାବୁ। ତ କାଣା ହେଇଥିଲା ଜାନିଛ? ଆଗୋ ରତିକୁ ସମରାସୁର, ହଁ ମାଇ ଗୋ, ହରି ନେଲା ତାର ପୁର ଗୋ, ହରି ନେଲା ତାର ପୁର। ଗୁଟେ ଗୁଟେ କରି କହିଦେମି, ଶୁନୁଥ ବଲ। ସଖା, ଆଗୋ ପ୍ରଥମ ପୁତ୍ର ଜନମ, ରୁକ୍ମିଣୀ ଗର୍ଭ ଉତ୍ପନ୍ନ ଗୋ, ରୁକ୍ମିଣୀ ଗର୍ଭ ଉତ୍ପନ୍ନ। କାମଦେବ ଜନମିଲା ରତି ଦେବୀର ପତି ଏକା। କାମଦେବ ଜନମିଲା ରତି ଦେବୀର ପତି ଏକା। ରସଲତା ଗୋ ମାଇ ଭାନୁସୁତା। ପହଲା ତୁମର କେନ୍ ରାନୀ ଗର୍ଭ ଯାଇଥିଲା? ଆର୍ ତୁମର ଜ୍ୟେଷ୍ଠ ପୁତ୍ର ଜନ୍ମ ହେଇଥିଲା। ବଡ଼ ପିଲାଟା କିଏ ବୋଲୁଛନ୍? କାମଦେବ ଜନ୍ମ ହେଇଥିଲା। ରତି ଦେବୀର ପତି କାମଦେବ। ତ ଦିନେ କାଣା ହେଇଛେ? ଆଗୋ ରତିକୁ ସମରାସୁର, ହଁ ମାଇ ଗୋ, ହରି ନେଲା ତାର ପୁର ଗୋ, ହରି ନେଲା ତାର ପୁର। ଆର୍ ମାୟା ରୂପ ଧରି ତହିଁ ରତି ଦେବୀ ଥିଲେ ଏକା। ମାୟା ରୂପ ଧରି ତହିଁ ରତି ଦେବୀ ଥିଲେ ଏକା। ରସଲତା ଗୋ ମାଇ ରସଲତା। ତ ସମରାସୁର ରତି ଦେବୀକେ ଚୁରେଇ ନେଇଛେ, ଆର୍ ଯେତେବେଲେ ରଖିଛେ ବାବୁ, ମାୟା ରୂପରେ ରତି ଦେବୀ ତାର ଘରେ ଅଛେ। ତ ଇ ସମୟକେ କାଣା ହେଇଛେ? ଆଗୋ ରୁକ୍ମିଣୀ ଗର୍ଭୁ ଯେନ୍ ପୁତ୍ର ଜନ୍ମ ହେଲା ରେ ସଙ୍ଗାତ। ରୁକ୍ମିଣୀ ଗର୍ଭୁ ଯେନ୍ ପୁତ୍ର ଜନ୍ମ ହେଲା ଗୋ ସଙ୍ଗାତ। ସମରା ସେ ପୁତ୍ରକୁ ଗୋ ରାତ୍ରେ ହରି ନେଲା। ଆର୍ ମରୁ ବୋଲି କରି ମେଘ ପାନି ଫିକି ଦେଲା। ରସଲତା ଗୋ ମାଇ ଭାନୁସୁତ। ହେଲା, ସେ ପୁତ୍ରକେ ମଧ୍ୟ ସମରାସୁର ଚୁରେଇ ନେଲା, ଆର୍ ଇ ମରୁ ବଏଲା, ଆର୍ ପାନି ଭିତରକେ ଫିକି ଦେଲା। ତ ଇ ସମୟକେ କେନ୍ତା ହେଇଛେ? ଆଗୋ ସେ ପୁତ୍ରକୁ ଏକ ମାଛ ଗିଳିଥିଲା ଗୋ ସଙ୍ଗାତ। ଆଗୋ ସେ ପୁତ୍ରକୁ ଏକ ମାଛ ଗିଳିଥିଲା ଗୋ ସଙ୍ଗାତ। ଦଇବେ ଜାଲେ ପଡ଼ିଲା ଧୀବର ପାଇଲା ଏକା। ଦଇବେ ଜାଲେ ପଡ଼ିଲା ଧୀବର ପାଇଲା ଏକା। ରସଲତା ଗୋ ମାଇ ଭାନୁସୁତ। ସେ ପୁତ୍ରକେ ମାଛଟା ଗିଲି ଦେଇଥିଲା। ଧୀବର ଯେତେବେଲେ ଜାଲ ଖେଲି ଯାଇଛେ, ଦୈବୀ ବଲରେ ସେ ମାଛଟା ସେ ଜାଲେ ପଡ଼ିଗଲା। ତ ସେ ଧୀବର ମାଛକେ ଆନଲାରେ କେନ୍ତା କଲା? ଆଗୋ ସେ ମାଛକୁ ସେ ଧୀବର, ହଁ ମାଇ ଗୋ, ବିକିଲା ସମରାକର ଗୋ, ବିକିଲା ସମରାକର। ସେ ମାଛକୁ ସେ ଧୀବର ହଁ ମାଇ ଗୋ, ବିକିଲା ସମରାକର ଗୋ, ବିକିଲା ସମରାକର। ଆରେ ମାଛ କାଟନ୍ତେ ମିଲିଲା ସୁନ୍ଦର ନନ୍ଦନ ଏକା। ମାଛ କାଟନ୍ତେ ମିଲିଲା ସୁନ୍ଦର ନନ୍ଦନ ଏକା। ରସଲତା ଗୋ ମାଇ ରସଲତା। ସେ ମାଛକେ ସେ ଧୀବର ନେଲା, ଆର୍ ସେ ସମରାର ହସ୍ତରେ ଯେତେବେଲେ ବିକିଦେଲା, ସେ ସମରାସୁର ସେ ମାଛକେ ଯେତେବେଲେ କାଟିଦେଲା, ସୁନ୍ଦର ନନ୍ଦନ ପାଇଗଲା ବାବୁ। ତ ସେ ନନ୍ଦନକେ କେନ୍ତା କଲା? ଆଗୋ ସେ ପୁତ୍ରକୁ ଦୈତ୍ୟ ନେଲା। ରତି ହସ୍ତେ ସମର୍ପିଲା ଗୋ, ରତି ହସ୍ତେ ସମର୍ପିଲା। ସେ ପୁତ୍ରକୁ ଦୈତ୍ୟ ନେଲା। ହଁ ମାଇ ଗୋ, ରତି ହସ୍ତେ ସମର୍ପିଲା ଗୋ, ରତି ହସ୍ତେ ସମର୍ପିଲା। ଆର୍ ସେ ପୁତ୍ରକୁ ରତି ଦେବୀ ଯତନେ ପାଲିଲେ ଏକା। ସେ ପୁତ୍ରକୁ ରତି ଦେବୀ ଯତନେ ପାଲିଲେ ଏକା। ରସଲତା ଗୋ ମାଇ ଭାନୁସୁତ। ସେ ଦୈତ୍ୟ ସମରାସୁର ସେ ପୁତ୍ରକେ ନେଲା, ରତି ଦେବୀକେ ଦେଇଦେଲା। ରତି ଦେବୀ ଯତନରେ ପାଲି ପୁଷି କରି ଯେତେବେଲେ ବଡ଼ କରିଛେ, ଇ ସମୟକେ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ଆଗୋ ଦିନେ ବ୍ରହ୍ମାଙ୍କର କୁମର ହଁ ମାଇ ଗୋ, ଗଲେ ଗୋ ସମରାପୁର। ଦିନେ ବ୍ରହ୍ମାଙ୍କର କୁମର ହଁ ମାଇ ଗୋ, ଗଲେ ଗୋ ସମରାପୁର। ସେନେ କାଣା କଲେ ସେ ବ୍ରହ୍ମାଙ୍କର କୁମର? ଆର୍ ରତି ଦେବୀ କାମଦେବଙ୍କୁ ଯେ ମିଶାଇଲେ ଏକା। ଆର୍ ରତି ଦେବୀର ସାଙ୍ଗେ କାମଦେବ ମିଶାଇଲେ ଏକା। ରସଲତା ଗୋ ମାଇ ଭାନୁସୁତ। କାମଦେବକେ ମିଶେଇ ଦେଲେ। ଆଗୋ କାମଦେବ ସମରାର ହଁ ମାଇ ଗୋ, ଯୁଦ୍ଧ ହେଲା ଘୋରତର ଗୋ, ଯୁଦ୍ଧ ହେଲା ଘୋରତର। ଆଗୋ କାମଦେବ ସମରାର ହଁ ମାଇ ଗୋ, ଯୁଦ୍ଧ ହେଲା ଘୋରତର ଗୋ, ଯୁଦ୍ଧ ହେଲା ଘୋରତର। କାମଦେବ ମାରିଦେଲେ, ସମରା ମରିଲା ଏକା। ଆର୍ କାମଦେବ ମାରିଦେଲେ, ସମରା ମରିଲା ଏକା। ରସଲତା ଗୋ ମାଇ ଭାନୁସୁତ। କାମଦେବ ଆର ସମରାସୁରରେ ଯେତେବେଳେ ଯୁଦ୍ଧ ହେଇଗଲା, ହଁ। କାମଦେବ ସମରାସୁରକେ ମାରିଦେଲେ, ହଁ। ସମରାସୁର ମରିଗଲା। ମରିଗଲା। ତାପରେ କେନ୍ତା ହେଲା? କେନ୍ତା ହେଇଛେ? ଆଗୋ ସମରାସୁରକେ ମାରି ହଁ ମାଇ ଗୋ, ଗଲେ ଦ୍ୱାରିକା ନଗରୀ ଗୋ, ଗଲେ ଦ୍ୱାରିକା ନଗରୀ। ସମରାସୁରକେ ମାରି ହଁ ମାଇ ଗୋ, ଗଲେ ଦ୍ୱାରିକା ନଗରୀ ଗୋ, ଗଲେ ଦ୍ୱାରିକା ନଗରୀ। ଯେତେବେଲେ ଦ୍ୱାରିକାକେ ପଲେଇ ଗଲେ, ଯେନ୍ କାମଦେବ ନାଁଟା, ସେ ନାଁ ଲୁପ୍ତ ହେଇଗଲା। ଆଗୋ କାମଦେବ ନାମ ଯାଇ ପ୍ରଦ୍ୟୁମ୍ନରେ ହେଲା ଲେଖା। ଆର୍ କାମଦେବ ନାମ ଯାଇ ପ୍ରଦ୍ୟୁମ୍ନରେ ହେଲା ଲେଖା। ରସଲତା ଗୋ ମାଇ ଭାନୁସୁତ। ଆଗୋ ବ୍ରହ୍ମ ପୁରାଣକୁ ଦେଖ, ଯଦି ତୋର ନାହିଁ ବିଶ୍ୱାସ ଗୋ, ଯଦି ତୋର ନାହିଁ ବିଶ୍ୱାସ। ଆଗୋ ବ୍ରହ୍ମ ପୁରାଣକୁ ଦେଖ, ଯଦି ତୋର ନାହିଁ ବିଶ୍ୱାସ ଗୋ, ଯଦି ତୋର ନାହିଁ ବିଶ୍ୱାସ। ଅଧମ ଏଠୁ ଲେଖିଦେଲା, ଆରେ ଅଧମ ଏଠୁ ଲେଖିଦେଲା ଗୋ, ରସଲତା ଗୋ ମାଇ ଭାନୁସୁତ। ସଖା, ପଚର ଇହାଦେ ମାଇ ଘରକୁ। ଇହାଦେ ହେଲା। ହେଲା। ନନିଲା। ହ୍ୟାଲୋ। ବାବୁ, ହେଲା ବୋଲଛନ୍, ହେଲା। ହ୍ୟାଲୋ। ଆମର୍ ଧରାଖେନାର ଆମର୍ ଗୌର ସାହୁ, ମତିରାମ ଭାଇ, ସେ ବନ୍ଧୁ ରାଧା ଏବଂ କୃଷ୍ଣର ପ୍ରଶ୍ନୋତ୍ତର ବହୁତ ଖୁସି କରି 50, 50, 100 ଗୋଟି ଭାଦ ମୁଦ୍ରା ଅର୍ପଣ କରିଛନ୍ତି। ଆମ ଅନୁଷ୍ଠାନ ତରଫରୁ ତାକୁ ବିଶେଷ ବିଶେଷ ଧନ୍ୟବାଦ ଜ୍ଞାପନ କରୁଛୁଁ। ଜୟ କଳା। ନନିଲା। ବାବୁ, ହେଲା ବୋଲୁଛନ୍। ବାବୁ ବୋଇଲେ ମୋର୍ ପୁଅକେ ମାଛ୍ ଗିଲି ଦେଲା ବୋଇଲେ। ହେଲେ କେନ୍ ମାଛ୍ ଗିଲଲା ଯେ ମାଛର୍ ନାଁ କହେବ? ହେଲା ବୋଲୁଛ। କେନ୍ ମାଛ୍ ଗିଲିଥିଲା ଯେ ମାଛର ନାଁ ପଚରାମି କହେବ? ଦେଖୁଛ? ହେଲା ବୋଲୁଛ। ହେ ରାଧିକା ବୋଲନ୍ତି ନନ୍ଦ ନନ୍ଦନ, ଆର୍ ମତ୍ସ୍ୟ ଗିଲିଥିଲା ତୁମ ନନ୍ଦନ ଯେ, ସେ ମତ୍ସ୍ୟର ନାମ କିସ? ଆରେ ସଭା ମଧ୍ୟରେ ବୁଝାଇ କହିବ, ମନରେ ମୋର ସନ୍ଦେଶ ଜଗଦୀଶ, ମୂର୍ଖ ଏଠୁର ଭାଷ। ଗିଲଲା ଯେ, ସେ ମାଛର ନାଁ କହ ବଲ, ଏଟା କେନ୍ ପୁରାଣରେ ଅଛେ ବଲ? କେନ୍ ମାଛ ଗିଲିଥିଲା ଯେ, ସେ ମାଛର ନାଁ କହ। ଆମେ ହେ କେନ୍ ପୁରାଣରେ ଅଛେ ଯେ, ସେଟା ବି କହ। ମା ରାଣୀ ବାଣୀ। ଏ ଛିପକିଲି, ତ ବେଶୀ ହେଉଛେ। ନାଇଁ, ନାଇଁ, ଆମେ ତ ହେ ନଦୀ ଭିତରକେ ଢୁକିଛୁ କିନି, କେନ୍ ମାଛ ଗିଲଲା ଯେ ଦେଖିଛୁ। ଏତେ ଗଲା, ଇ ଗୁଟେ ଗଲେ କ୍ୟା ଅଛି? କହିଦେମା। ଚିନ୍ତା କରଛୁ ହେତି ଲାଗି ତୁଇ। କହ, କହ। ଆଗୋ ଶୁଣ ଶୁଣ ପ୍ରାଣଧନ ଦେଇ କରି ମନ। ଆର୍ ଯାହା ପଚାରିଲ ମତେ କର ଗୋ ଶ୍ରବଣ। ମାଛର ନାଁ ପଚରେଇଛନ୍। ଆଗୋ ବୃହତ ଯେ ବୋଲି କରି ସେ ମାଛର ନାମ। ଆର୍ ବ୍ରହ୍ମ ପୁରାଣର ମାଇ ଗୋ ହୋଇଛି ରଚନ। ସେ ମାଛର ନାଁ ହଉଛେ ବୃହତ। ଆର୍ ଇଟା କେନ୍ଥି ଅଛେ? ବ୍ରହ୍ମ ପୁରାଣରେ ଅଛେ। ଆଗୋ ଯାହା ପଚାରିଲ ମତେ କହିଦେଲି ସହି। ଆର୍ ବ୍ରହ୍ମ ପୁରାଣର କଥା ଅଇଁଠୁ ଲେଖଇ। ସଖା, ହେଲା କି ନାଇଁ ବଲ? ଇହାଦେ ହେଲା। ହଏ ଗୋ, ଇହାଚିନି ହେଲା ବଲ, ଘରକେ ଯ ଯନ, ସକାଲ ପାଇଗଲାନ। ଆ? ଘରକେ ଯ ଯନ, ସକାଲ ପାଇଲାନ। ତତେ ସରମ ନି ଆର୍ ମତେ ଗରମ ନି। ହ୍ୟାଲୋ। ତତେ ଲାଜ ନି। ବିଶେଷ ଘୋଷଣା, ଧଙ୍ଗରାଖମର କାହ୍ନୁ ସାହେର ବାପା ବିଆର୍ ମିଡ଼ିଆ 100 ଟଙ୍କା ପୁରସ୍କୃତ କରିଛନ୍ତି। ଅଶେଷ ଅଶେଷ ଧନ୍ୟବାଦ। ଜୟ କଲା। ଜୟ କଲା। ସଖା। 10 ବାଜିଗଲେ ବି ଆଜି ନାଇଁ ଯାଉ ଇନ ବଲ। ତୁମାର କବାଟ ନାଇଁ ଖୁଲବା ତ ଛାଡୁ ନାଇଁ। କେନ୍ତା ଲାଗଲା ମେଲସା ଶିକାର ବଲ? ହଁ। କେନ୍ତା ଦିଦିଟା ତ ନା। ହଁ, ସଖା। ଠିକ ଅଛେ। ଗୁଟେ ହାତ ନାଇଁ ବାଜେ ତାଲିର ସରମଲି। ଆର୍ ତେତେଲ ପତରା କେଭେ ହେଇଛେ ଖଲି?